ଏଟା ମାନେ 2 ମାସ ପିନ୍ଧି କରି ଡ୍ରେସ ସିଲାମି କହିଲେ। ଆଉ ସିଲଉଛନ୍ ବି? ସିଲଉଛନ୍ ବି, ଆମେ ବତେଇ ବି ଦଉଛୁ। ଏଟା ଦାମ? ଏଟାର ଦାମ କହେମି ଆଜ୍ଞା? ହଁ। 2800 ମାତ୍ର। ମାତ୍ର? ମାତ୍ର 2800। ବାତ୍ତା ପାଟରେ? ବାତ୍ତା ପାଟ ମାତ୍ର 2800। ଏଇଟା ଦେଖୁନ୍, 2300 ଟଙ୍କାରେ ଏଇଟା ଆସବା। ମାତ୍ର? ମାତ୍ର 2300 ଟଙ୍କାରେ ଆସବା। ଏଇଟା ତ ଆଗରୁ ମୁଇଁ ଦେଖିଲି 2700, 2800 ଛାଡୁଥିଲେ। ସିଓର, ସିଓର, ମାନେ 400, 300 ସିଓର କମି ଯାଇଛି। ଦେଖୁନ୍, ଏଇଟା ଦେଖୁନ୍, 2300ରେ ଆସବା। 2800ର ଶାଢ଼ୀ 2300 ଟଙ୍କାରେ। 2300ରେ। ପୁରା ବହୁତ ବଢ଼ିଆ ଦେଇଛେ ଦାଦା। ଷ୍ଟାର କଲସ ଡିଜାଇନ ଅଛେ। ଷ୍ଟାର କଲସରେ ଅଛେ ଏଇଟା। ପୁରା ବଢ଼ିଆ। ଏଇଟା ତ 8-9 ହଜାର ହେଇଥିବା। ବିଲକୁଲ ନୁହେଁ, 8-9 ହଜାର କାଣା ଆଜ୍ଞା କହୁଛନ୍? ଦେଖୁନ୍, ବହୁତ ବଢ଼ିଆ ଦେଇଛେ, ଦେଖୁନ୍, ଷ୍ଟାର ହେଇଛେ ତ କ୍ୱାଲିଟି ଲାଗୁଛେ। 5600 ଟଙ୍କାରେ ଦେମୁ। 6000 ବି ନାଇଁ? 6000 ବି ନାଇଁ। 5000। ବାଲା ଗୁଟେ ଆମେ ଦେଖେଇଥିଲୁ। ଏ ଦେଖୁନ୍, କେନ୍ତା ଭରି ଥିସି ଯେ। ଏତ୍କି ଷ୍ଟକ୍। ବହୁତ ଟେ ପୁରା ଥାକ୍ ବାଟେ ପୁରା କହିଲି। ହୋଲସେଲ ଗୁଦାମ ଏନ୍ତା ହିଁ ପାଇବେ ବୋଲ। ଗୁଦାମ। ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବଡି ଦେଖୁନ୍। ଇ ରେଟ୍‌ରେ, ଯେନ୍ ରେଟ୍‌ରେ ଆମେ କୁହା ହଉଛେ ଆଜ୍ଞା, ଇ ରେଟ୍‌ରେ ଆପଣ କାହିଁ ବି ନା ପାନ୍। ଏତ୍କି ଶସ୍ତାରେ କାହିଁ ନା ମିଲେ? କାହିଁ ନା ମିଲେ। ପୁରା ଉତରି ଯାଇଛେ। ଉତରି ଯାଇଛେ। ଦେଖୁନ୍ ଖାଲି ଶାଢ଼ୀ ଦେଖୁନ୍। କ୍ୱାଲିଟି ଦେଖୁନ୍ ଶାଢ଼ୀର ପୁରା। 6800। ପୁରା। ପୁରା 6800। 7500 ଟଙ୍କା ଶାଢ଼ୀ, 6800ରେ। 6800ରେ ଦିଆ, କେନ୍ତା ଥାନ ମାନେ ଦେଖୁନ୍, 2800 ଲେଖା ନଉନ୍। 2800 ଲେଖା। 2800 ଲେଖା ନଉନ୍। ଯେନ୍ଟା ଭିଡିଓରେ କେତେ ଥିଲା? 3000। 3000। 2800 ଲେଖା ନଉନ୍। କେତେ ନେବେ? 3000 ଶାଢ଼ୀ 2800ରେ ବୋଲୁନ୍। 2800। 4000 ଟଙ୍କା। ଏ ଦେଖୁନ୍, 4500 ଟଙ୍କା କମିଛେ। 500 ଟଙ୍କା? 500 ଟଙ୍କା। ଏଇଟା ଆଗ ମୁଇଁ ତ ପୁରା ସରୁଛେ 4500 ଲେଖା ଛାଡୁଥିଲା। 4500 ଲେଖା ଛଣା ହଉଥିଲା। ଏ ଦେଖୁନ୍, 3600, 5500 ଏଇଟା ଛଣା ହଉଥିଲା। ଦେଖୁନ୍, 5000ରେ ଏଇଟା ମିଲବା। ପୁରା 500 ସୁଖା। ପୁରା ସୁଖା 500। ଏକ ନମ୍ବର ଲାଗୁଛି, ପୁରା ସଫା। ପିଓର ପାଟଟେ କହେବେ। ପୁରା ଜୟଗରା ଭାଇ ଜଲୁ ଇଏ ନା ବତନ। 5500ରେ ଦେଖୁନ୍, ଡବଲ ପିସ୍ ଅଛେ। 5500ରେ? 5500ରେ ଦେଖୁନ୍। ମୁଁ ତ କିଛି ନା କମଟା 7000 କହେବେ ବୋଲି ଦେଖୁନ୍। 5500, ଆଞ୍ଚଲ ବି ଷ୍ଟାର ସପ୍ଟା, ବ୍ଲାଉଜ ପିସ୍‌ରେ ବି ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଏଇଟା ହିଁ ସେ ଭାଇରାଲ ଡିଜାଇନ, ଖାଲି ରେମୁଣା ଗାଁ ନୁ ଏଇଟା ଦେଖବାର ଲାଗି ପାଇବେ, କାଇଁ ଖୋଜବେ ବେଲେ ବି ନା ପାନ୍। ହେଲା। ରେଟ୍ ବି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ରଜ ଅଫର ଷ୍ଟାର୍ଟ ହେଇଗଲାନ ଗୁଲଶନ ମେହେର ଦାଦା ଦୁକାନ ନୁ। ଆଜ ଯେତ୍କି ଶାଢ଼ୀ ଆନିଛନ୍, ଆଜ ଯେନ୍ କ୍ୱାଲିଟିର ଶାଢ଼ୀ ଆନିଛନ୍, ଆପଣମାନେ ଯଦି ଶାଢ଼ୀ ମାନେ ଘିନି ଦେଇଛନ୍ ବେଲେ ବି ଫେର୍ ଘିନବାର ମନ ଲାଗ୍ବା, ଏତ୍କି ଶସ୍ତାରେ ଶାଢ଼ୀ ମାନେ ଦେଇ ଦଉଛନ୍। ଆଉ ପୁରା ଖାସ୍ ଖାସ୍ କଲେକ୍ସନ ମାନେ ଆସିଯାଇଛେ। ଆଉ ଯେହେତୁ ସାବିତ୍ରୀ ବ୍ରତ ସରିଛେ, ସବୁ ଶାଢ଼ୀ ମାନଙ୍କର ତ ରେଟ୍ ମାନେ କମି ଯାଇଛେ। ତ କେନ୍ତା ରେଟ୍‌ରେ ମିଲୁଛେ, କେନ୍ ପ୍ରାଇସ୍‌ରେ ମିଲୁଛେ, କେନ୍ତା ଅଫର ଚାଲିଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଦୁକାନରୁ। ତ ପହଲା ତ ଯାଉଁ ତାଙ୍କର ଦୁକାନକେ। ଯଦି ଆପଣ ରେମଣ୍ଡା ୟୁକୋ ବ୍ୟାଙ୍କକେ ଯଦି ପହଞ୍ଚି ଯାଉଛନ୍, ୟୁକୋ ବ୍ୟାଙ୍କ ନୁ କେନ୍ତେ ଆସି ପାରବେ, ସେଥି ଆପଣଙ୍କୁ ଟିକେ ରାସ୍ତାଟା ଦେଖେଇ ଦେଉଛେ ଯେ ଆପଣଙ୍କୁ ଯଦି ଆସୁଛନ୍ ବେଲେ, ତାଙ୍କର ଦୁକାନକେ ଆସବା ଲାଗି ଅସୁବିଧା ନାଇଁ ହୁଏ। ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ପ୍ରକାର ଦେଖୁନ୍, ଆପଣ ଲ୍ୟାଣ୍ଡମାର୍କଟା ପହଲା ୟାଦ ରଖିଦିଅନ୍, ସେଟା ହେଲା ଆମର ପୋଷ୍ଟ ଅଫିସ। ଦେଖୁନ୍, ରେମଣ୍ଡା ଡାକଘର ବୋଲି ଲେଖା ହେଇଛେ। ଆଉ ଏଇ ସେ ଲେଫ୍ଟ ସାଇଡ୍ ଦେଖୁନ୍, ଏଇଟା ହେଲା ଆମର ରେମଣ୍ଡା ୟୁକୋ ବ୍ୟାଙ୍କ, ଏଇଟା ହେଲା ସେ ବିଲ୍ଡିଂ। ଆଉ ଏଇନ ଦେଖବେ, ଏଇଟା ଇ କଦମ ଗଛକେ ଏଇଟା ସୋର କରିଥିବେ। ଏଇଟା ହେଲା ରାସ୍ତା, କୁଷ୍ଟାପଡ଼ା ରାସ୍ତା। ଇଆଡ଼େ ଦେଖୁନ୍, ବ୍ୟାନର ମାନେ ବି ଅଛେ। ଏଇଟା ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ବି ବ୍ୟାନର ଲାଗିଛେ। ଏଇଟା 100 ମିଟର ଦୁରିଆନ ଅଛେ ବୋଲି ଦେଖୁନ୍, ଏଇଟା ହେଲା ଲ୍ୟାଣ୍ଡମାର୍କଟା ସୋର ରଖିଥାଉନ୍। ଏଇଟା ଭେନ ରାସ୍ତା, ଆଉ ଏଇଟା ହେଲା ବରଗଡ଼ ରାସ୍ତା। ଏଇଟା ଯେନ୍ ମାନେ ବି ଆସବେ, ଇ ଜାଗାକେ ପହଞ୍ଚିଲା ବାଦ ଆପଣମାନେ ଇନୁ 100 ମିଟର ବି ନା ହୁଏ, ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍, ଏଇଟା ଲେଫ୍ଟ ସାଇଡ୍‌ରେ ୟୁକୋ ବ୍ୟାଙ୍କ ରହିଯିବା ଆପଣଙ୍କର। ତାରପରେ ଇନ ଷ୍ଟାର୍ଟ କରବେ, ଦେଖୁନ୍, ଯିବାଟା ଚାଲତେ ବି ଗଲେ ଆରାମସେ ପହଞ୍ଚି ଯିବେ। ବହୁତ ହି ପୁରା ପାସେ ହିଁ ଅଛେ। ଦେଖୁନ୍, ଏଟା ଯାଉଛେ ଆମେ, ତାଙ୍କର ଦୁକାନ ନାଁ ବି ଆପଣ ସୋର ରଖିଥାଉନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଗୁଲଶନ ମେହେର ବେଲେ ସମସ୍ତେ ଜାନସନ୍, ଗୁଲଶନ ମେହେର ଦାଦା ଓନର ଆନ୍, ବାକି ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଆପଣମାନେ ଦେଖବେ ବହୁତ ସାରା ବ୍ୟାନର, ପୁରା ଇଲେକ୍ସନ ହଉଛି କେଁ ବୋଲି ଦେଖବେ, ଏତ୍କି ସାରା ବ୍ୟାନର ଅଛେ, ଆପଣ କନଫ୍ୟୁଜ ହେବାର ନାଇନ। ଏଟା ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ବ୍ୟାନର ଉପରେ ହିଁ ଲାଗିଛେ, କେତେ ବଢ଼ିଆ ଦିଶୁଛେ। ଦେଖୁନ୍, ଏଟା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଲାଗିଛେ, ଏଟା ବ୍ୟାନର। ଆଉ ଯଦି ଆପଣମାନେ ଆସୁଛନ୍, ଯଦି ଏନ୍ତା ଟ୍ୟାଡ୍ ବି ଯଦି ଖପା ହେଇଥିବା, ଏ ଲେଫ୍ଟ ସାଇଡ୍ ଇ ବିଲ୍ଡିଂଟା ସୋର ରଖିଥାଉନ୍। ଏଇଟା ତାଙ୍କର ଘରଟା, ଦୁକାନେ ବି, ଘରେ ହିଁ ଦୁକାନ ଅଛେ। ଏଟା ଦେଖୁନ୍, ଯଦି ଏନ୍ତା ଟ୍ୟାଡ୍‌ଟା ଦିଆ ହେଇଥିବା, ଟ୍ୟାଡ୍‌ଟା ପିଟବେ, କାଁ କରି ବେଲେ ଏସି ଲାଗିଛେ ବେଲେ ସେଥିର୍ ଲାଗି ଡୋରଟା ପ୍ରାୟ ସବୁବେଲେ କ୍ଲୋଜ୍ ଥିସି। ଦେଖୁନ୍, ଏଇଟା ଏସି ଲାଗି ବୋଲି। ଦେଖୁନ୍, ଆପଣମାନେ ଯଦି ଆଇବେ ବେଲେ ବି ଏନ୍ତା ଦୁକାନରେ ଦେଖବାର୍ ଲାଗି ପାଇବେ। ଏଇଟା ଆମେ ପହଞ୍ଚିଗଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ଟା କି ଓନର ହେଲେ ଗୁଲଶନ ମେହେର ଦାଦା। ତ ଯାଉଁ, ଆପଣଙ୍କୁ କାଏଁ ଭିଡିଓଟା ଦେଖାଲା ବେଲେ ଆପଣମାନେ ଯଦି ଆସୁଛନ୍, ଆପଣଙ୍କୁ ହେଲ୍ପ ହେବା, ଆପଣଙ୍କୁ କିଛି ଆଇବାର୍ ଲାଗି କିଛି ଅସୁବିଧା ନାଇଁ ହୁଏ। ଆଗରୁ ଦେଖୁନ୍, ତାଙ୍କର ଷ୍ଟକ୍ କିଛି ଏନ୍ତା ପ୍ରକାରର କଲେକ୍ସନ ଦେଖବାର୍ ଲାଗି ମିଲସି। ଦେଖୁନ୍, ଏଇଟା କେତେ ବଢ଼ିଆ ବଢ଼ିଆ ଦେଖୁନ୍, ସବୁ ଭାଇରାଲ ଡିଜାଇନର କଲେକ୍ସନ ମାନେ ଦେଖୁନ୍, ପୁରା ଏକ ସେ ଏକ କଲେକ୍ସନ ମାନେ ସବୁ ସଜେଇକି ରଖିଦେଇଛନ୍। ଇଆଡ଼େ ବି ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା, ସବୁ କଲେକ୍ସନ ଦେଖୁନ୍, ପୁରା ଖାସ୍ ଖାସ୍ କଲେକ୍ସନ, ସବୁ ବଛା ବଛା କଲେକ୍ସନ ଦେଖୁନ୍, ଏଇଟା ରଖା ହେଇଛେ। ଆଉ ଇଆଡ଼େ ବି ଦେଖୁନ୍, କେତେ ସାରା କଲେକ୍ସନ ଆଭେଲେବଲ୍ ଅଛେ। ଦେଖୁନ୍, ସବୁଟା ମାନେ ଆସବେ ବେଲେ ଆପଣ ଦେଖିପାରବେ। ଆଉ ଇଆଡ଼େ ବି ଦେଖୁନ୍, ତାଙ୍କର ଷ୍ଟକ୍ କିଛି ଏନ୍ତା ପ୍ରକାର ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ ଡିଜାଇନ, ଏକ ସେ ଏକ କଲର, ସବୁ ଯେନ୍ ପ୍ରକାର ଶାଢ଼ୀ ଆପଣମାନେ ଖୋଜୁଛନ୍, ତାଙ୍କର ଗୁଟେ ଦୁକାନ ପାଇଯିବେ। ଇଆଡ଼େ ଦେଖୁନ୍, ଇହାନେ ଫ୍ୟାନ୍ସି ଶାଢ଼ୀର ବି କନସେପ୍ଟ ବହୁତ ହି ଚାଲିଛେ, ଆଉ ବିହାଘରିଆ ଲାଗି ବହୁତ ଆସି ଆସି ନଉଛନ୍। ସେଥିର୍ ଦେଖୁନ୍, ଏତ୍କି ଷ୍ଟକ୍ ଗଦେଇ ଦେଇଛନ୍। ଆପଣମାନେ ବଡ଼ ରିଟେଲ ଦୁକାନ ମାନଙ୍କୁ ଖୋଜିବେ ବେଲେ ବି ନା ପାନ୍ ହେଲେ, ଆଉ ଗୁଲଶନ ମେହେର ଦାଦାଙ୍କର ଦୁକାନ ଆପଣମାନେ ଯଦି ବିହାଘରିଆ କି କେନ୍ସି ପ୍ରକାର ଏନ୍ତା ଓକେଜନାଲ ଲାଗି ନେବା ଲାଗି ଚାହୁଁଛନ୍ ବେଲେ ଆପଣମାନେ ଆସିକରି A to Z ସବୁ ଗୁଟେ ଦୁକାନରୁ ଆପଣମାନେ ନେଇପାରବେ। ତ ଯାଉ ତାଙ୍କନୁ ପଚରାମା କାଣା କାଣା କଲେକ୍ସନ ଅଛେ, କେନ୍ ପ୍ରାଇସ୍ ମିଲୁଛେ। ତ ଯାଉ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଗାଁଟା ହଉଛେ ରେମଣ୍ଡା। ଆଉ ଜଷ୍ଟ ୟୁକୋ ବ୍ୟାଙ୍କ ପାଖେ ହିଁ ଘରଟା ଅଛେ। ଇହାଦେ ରାସ୍ତା ତ ଦେଖିଥିବେ। ଇହାଦେ ରାସ୍ତା ଆପଣ ଦେଖିଥିବେ। ଆଉ ଆପଣ ଯଦି ସମ୍ବଲପୁର ନୁ ଆସୁଛନ୍ ବେଲେ ବି ରେଙ୍ଗାଲି କ୍ୟାମ୍ପ ବାଟୁ ଦେଇକରି ଆସବେ। ରେଙ୍ଗାଲି କ୍ୟାମ୍ପ ନୁ ଲେଫ୍ଟ ସାଇଡ୍ କଟି କେନାଲ ରାସ୍ତା ନୁ, କେନାଲ ଆରାମ ସେ ଆସିବେ। ମାତ୍ର 10 ରୁ 11 କିଲୋମିଟର ପଡ଼ୁଛେ, ଆପଣ ଆସିକରି ଆରାମ ସେ ପହଞ୍ଚି ଯିବେ ଆମର ରେମଣ୍ଡା ଗାଁ। ରେମଣ୍ଡା ଗାଁ ପହଞ୍ଚିଲେ ତ ୟୁକୋ ବ୍ୟାଙ୍କ, ସେନ ତ ରାସ୍ତା ତ ଦେଖିଲେ। ହଁ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, କେନ୍ ବାଟୁ ଆସିବେ, କାଣା ଆସିବେ ବେଲେ, ଗୁଲଶନ ଦା ନମ୍ବର ଦିଆହେଇଛେ, 9861762352 ନମ୍ବର କେ କଲ୍ କରବେ ବେଲେ ଆପଣ ନମ୍ବର ରେ କଲ୍ କରବେ, କିମ୍ବା ଆଉ ଗୁଟେ ନମ୍ବର ରେ ବି କଲ୍ କରବେ, ସେ ନମ୍ବର କେ ନା ଲାଗବା ବେଲେ 9853525242, ଇ ନମ୍ବର ରେ ବି କଲ୍ କରି ପାରବେ। କଲ୍ କଲେ ଆପଣଙ୍କୁ ପୁରା ସୁବିଧାରେ ରାସ୍ତା ବତେଇ ଦେବେ, କେନ୍ତେ ଆସବେ ଯେ ଆପଣମାନେ ଆସିକରି ସୁବିଧାରେ ପହଞ୍ଚି ଯିବେ। ଏଇଟା ହେଲା ଯେନ୍ ଆସୁଛନ୍ ଦୁରିଆ ଦୁରିଆ ନୁ, ଯେନ୍ ତାକର୍ ଲାଗି ସୁବିଧା କରାଲା। ଯଦି ଆସିବି ନା, ଆପଣ ଅନଲାଇନ ମଗାଲେ ବି ପଠାବେ ନା? ଅନଲାଇନ ମଗାଲେ ବି 2 ରୁ 3 ଦିନ ଭିତରେ ପହଞ୍ଚି ଯିବା ଆଜ୍ଞା। ଦେଖୁନ୍, ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଇହା ସର୍ଭିସ। ଆମେ ପୋଷ୍ଟାଲ ରେ ପଠଉଥିଲୁ, ଲେଟ୍ ହଉଥିଲା। ଇହାଦିନ ଆମେ ଡେଲିଭରି ରେ ପଠଉଛୁ। ଡେଲିଭରି। ଏଇଟା ଦେଖୁନ୍, ଯିବା କେନ୍ଦୁଝର ଯିବା। କୋରିୟର ରେ ବି ପଠେଇ କୋରିୟର ରେ ବି ପଠେଇ ଦଉଛୁ। ଦେଖୁନ୍, ଯାର ଯେନ୍ତା ସୁବିଧା। ଦେଖୁନ୍, ଏଇଟା କୋରିୟର ରେ ପଠା ହଉଛେ। ଫ୍ଲିପକାର୍ଟ, ଆମାଜନ ରେ ଯେନ୍ତା ପ୍ୟାକିଂ ହେଇକରି ଯାସି, ପୁରା ସିକ୍ୟୋର ପ୍ୟାକିଂ। ଦେଖୁନ୍, କେତେ ପୁରା ବଢ଼ିଆ ସେ ପ୍ୟାକିଂ ହଉଛେ। ଆପଣଙ୍କର ଘର ଯାକ ପୁରା ପହଞ୍ଚି ଯିବା। ଆପଣମାନେ ଟ୍ରାକିଂ ବି କରି ପାରବେ। ଯଦି ଆପଣମାନେ ଟ୍ରାକିଂ କରବାର ଲାଗି ଚାହୁଁଛନ୍ ବେଲେ, ଆପଣଙ୍କୁ ଟ୍ରାକିଂ ଆଇଡି ଦେଇଦେଲେ ବି କେତେ ଦୂର ପହଞ୍ଚିଲାନ ବେଲେ ବି ଜାନି ପକାବେ। ହଁ। ଆଉ ବେଶୀ ଦିନ ବି ନା ଲାଗେ, 3 ରୁ 4 ଦିନ ଭିତରେ। 4 ଦିନ ଭିତରେ ପହଞ୍ଚି ଯିବା। ଅଲ୍ ଓଭର ଇଣ୍ଡିଆ ଏଇଟା ତାର ପହଞ୍ଚି ଯିବା। ପହଞ୍ଚି ଯିବା। ଅନଲାଇନ ମଗାବାର ଲାଗି ଚାହୁଁଛନ୍, ଆଉ ଅନଲାଇନ ବହୁତ ଲୋକ ମଗାଉଛନ୍, ଆପଣ ବହୁତ ବହୁତ ଲୋକ ମଗାଉଛନ୍। ଆରାମ ସେ ମଗେଇ ପାରବେ। ଏଇଟା ଗୋଟେ ଟ୍ରଷ୍ଟେଡ ସେଲର, ଟ୍ରଷ୍ଟେଡ ସେଲର, 2-3 ବର୍ଷ ହେଲାନ ବେପାର କରୁଛନ୍, ଆରାମ ସେ ସମସ୍ତେ ମଗାଉଛନ୍ ଆଉ ବହୁତ ହି ବଢ଼ିଆ ରିଭ୍ୟୁ। ବେପାରଟା ଆଜ୍ଞା ମୋର 2-3 ବରଷ ହଉଛି। ଅନଲାଇନ। ଅନଲାଇନଟା। ହଁ। ମାନେ ବେପାରଟା ତ ଆମର 35 ବରଷର ବେପାର। ହଁ, ସେ ଆପଣଙ୍କର ବାପା ଖାଇ ବାହାରିଥିଲେ, କହିଥିଲେ ନାଇଁ? ହଁ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେବେ? ଆଜିକା ଆମେ, ଏଇଟା ତ ଆମର ସାବିତ୍ରୀ ସଲା, ରଜର ଲାଗି ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ରଜର ଲାଗି ଏକ ସେ ଏକ କ୍ୱାଲିଟି ବାଲା ଶାଢ଼ୀ ମାନେ ଆଇଛେ। ପୁରା ଶସ୍ତାରୁ ଅତି ଶସ୍ତା। ରେଟ୍ ମାନେ ଉତରି ଯାଇ ପୁରା। ପୁରା ରେଟ୍ ମାନେ ବହୁତ ବହୁତ ଉତରି ଯାଇଛି। ଗୁଟେ ଗୁଟେ ଶାଢ଼ୀ 300, 400, 1000 ଯାକ। ଜହ ଜହ ଉତରିଛି। ଉତରି ଯାଇଛି। ହଁ। ପରେ ଇହା 750 ଟଙ୍କା ନୁ ଆମେ ଆଜିକା ଆମେ ଭିଡିଓଟା ଷ୍ଟାର୍ଟ କରମା। 750 ନୁ ଆଜିକା ଆରମ୍ଭ କରମା। ଆଜିକା ଆରମ୍ଭ। ଏଇଟା ତାର ମାନେ ବଢ଼ିଆ ଟାଇମ୍ ହେ ସମ୍ବଲପୁରୀ ଶାଢ଼ୀ ଘିନବା। 750 କାଣା, 700 ଟଙ୍କା ନୁ ଆମେ ଦେମା। 700 ଟଙ୍କା ନୁ ଆରମ୍ଭ। 700 ଟଙ୍କା ନୁ ଆମେ ଦେମା। ତ ଯାଉ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। 700 ଟଙ୍କା ନୁ ଦେଖୁନ୍, ଏନ୍ତା ଶାଢ଼ୀ ମାନେ ବାହାରବା, ଦେଖୁନ୍। ଏନ୍ତା ଶାଢ଼ୀ ମାନେ 700 ନୁ ବାହାରବା। ଏଇଟା ଆମର ବଣ୍ଡଲ ବାଟେ ଅଛେ। ଦେଖୁନ୍, ଆଞ୍ଚଲ। ଆପଣ ଭିଡିଓ ମାନେ ଆରମ୍ଭ ନୁ ଦେଖି ଦଉନ୍। ଗୁଦାମ ଘରେ ବି ବହୁତ ଟେ ଅଛେ, ଇନୁ ବି ବହୁତ ଟେ ଅଛେ। କଲର ଅପସନ ସବୁ। କଲର ମାନେ ବି ବହୁତ ଟେ ବାହାରି ସାରା ବାହାରିବା। ଦେଖୁନ୍, ଏଇଟା 700 ଲେଖା ଆଜ୍ଞା। ଏଇଟା 700 ଲେଖା। ତାପରେ ଆଉ ଗୁଟେ ଦେଖୁନ୍, ଏଇଟା 1000 ଲେଖା ବାହାରବା। ଏ ଦେଖୁନ୍, 1000 ଟଙ୍କା ଲେଖା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ହେଲା, ଏଇଟା 1000 ଟଙ୍କା ବାହାରବା। ହେତାର ଆଉ ଗୁଟେ ମୁଇଁ ଦେଖଉଛେ, ଏ ଦେଖୁନ୍, ପୁରା ସେମ୍ ଡିଜାଇନ, ସେମ୍ ପ୍ୟାଟର୍ନ ରେ ଆସବା। କେତେ ବଢ଼ିଆ। ହେଲା, ଦେଖୁନ୍, ଏ ଦେଖୁନ୍, ଏଇଟା ଦେଖୁନ୍। ଏଇଟା ଦେଖୁନ୍, ଏତାର ବି କଲର ବାହାରି ଯିବା, ଏଟା 1000 ବାଲା। ଏଇଟା ଦେଖୁନ୍, ଇନୁ ମାଛ ବର୍ଡର ଅଛେ, ୱିଥ୍ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା? ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, କେତେ ବଢ଼ିଆ ଶସ୍ତା ଦେଖୁନ୍। ଦେଖୁନ୍, ଏତାର ରେଟ୍ ଆସବା 1550 ଟଙ୍କା। ମାତ୍ର? ମାତ୍ର 1550 ଟଙ୍କା। ଲେକିନ୍ ଏତାର ଶିପିଂ ଚାର୍ଜ ଅଟକା ଲାଗବା। 50 ଟଙ୍କା କି 60। 50 ଟଙ୍କା କି 60 ଟଙ୍କା, ସେଟା ଶିପିଂ ଚାର୍ଜ ହିସାବେ ସେଟା। ଜାଗା ଜାନି କରି ସେଟା। ଜାଗା ଜାନି କରି। ଏଇଟା ଦେଖୁନ୍, 1200 ରେ ଆସବା। ଦେଖୁନ୍, କେତେ ବଢ଼ିଆ କଲର, ମାତ୍ର 1200 ଟଙ୍କାରେ। ଏତାର ବି ମାନେ କଲର ବାହାରି ଯିବା। ଦେଖୁନ୍, ଏଇଟା 1200 ରେ ଆସବା। ଆଞ୍ଚଲ, ଏଇଟା ହେଲା ତାର ବଡିଟା ଦେଖୁନ୍, 1200 ଟଙ୍କାରେ। 1200 ରେ ଆସବା। ଏତାର ବି କଲର ଅପସନ, ଏଇଟା ଦେଖୁନ୍, 1750 ଟଙ୍କା ଲାଗବା ଏଇଟା। 1750 ଟଙ୍କା। 1750 ଟଙ୍କା। ଦେଖୁନ୍। ଇନୁ ବ୍ଲାଉଜ ପିସ୍ ନା ଆସେ। ଲେକିନ୍ ଇତାର କଲର ମାନେ ମାଙ୍ଗଲେ ବି ବାହାରି ଯିବା। ଇତାର ଆଞ୍ଚଲଟା ଦେଖୁନ୍ କେନ୍ତା ଦିଶୁଛେ। ବହୁତ ହି ସୁନ୍ଦର ଦିଶୁଛେ। ବଡିଟା ବି ବହୁତ ବଢ଼ିଆ ଦିଶୁଛେ। ଇତାର କଲର ଅପସନ ବି ବହୁତ ଟେ ଅଛେ, ଆମର ଗୁଦାମ ରେ ବହୁତ ଟେ ଅଛେ। ଏଇଟା ଦେଖୁନ୍, ଏଇଟା ବି 1750 ରେ ଆସବା ଏଇଟା। ଏଇଟା ବି ଦେଖୁନ୍, 1750। ଏଇଟା ବି ବ୍ଲାଉଜ ପିସ୍। ଏଇଟା ଦେଖୁନ୍ ଆଜ୍ଞା, 100 ଟଙ୍କା ଇନୁ କମିଛେ। ମାତ୍ର? ମାତ୍ର 100 ଟଙ୍କା ଇନୁ କମିଛେ। ଇନୁ ବ୍ଲାଉଜ ପିସ୍ ଥାଇ କରି 1850 ଟଙ୍କା ଥିଲା। ହଁ। 1750 ଟଙ୍କା। ଇହାନି 100 100 ଟଙ୍କା ପୁରା ଫ୍ଲାଟ୍ ଡିସକାଉଣ୍ଟ। 100, ଦେଖୁନ୍ ଆଜ୍ଞା, ଛୋଟ ଛୋଟ ଶାଢ଼ୀରେ 100 100 କମବାଟା ବି 100 150 କମବାଟା ବି ବହୁତ ମାନେ ବଡ଼ କଥା ହେ। ବଡ଼ କଥା ହେ। ହଁ। ହେଲା? ଏଇଟା ଦେଖୁନ୍, 2300 ଟଙ୍କାରେ ଏଇଟା ଆସବା। ମାତ୍ର? ମାତ୍ର 2300 ଟଙ୍କାରେ ଆସବା ଏଇଟା। ଏଇଟା ତ ଆଗରୁ ମୁଇଁ ଦେଖିଥିଲି 2700, 2800 ଛାଡୁଥିଲେ। ସିଓର, ସିଓର, ମାନେ 400, 300 ସିଓର କମି ଯାଇଛି। ଦେଖୁନ୍, ଏଇଟା ଦେଖୁନ୍, 2300 ରେ ଆସବା। 2800 ର ଶାଢ଼ୀ 2300 ଟଙ୍କାରେ। 2300 ରେ, ଏଇଟା ବି ଦେଖୁନ୍, 2300 ରେ ଆସବା। ମୟୂର ପଙ୍ଖ ଡିଜାଇନ ଅଛି। ମୟୂର ପଙ୍ଖ ଡିଜାଇନ। ଦେଖୁନ୍। 2300 ରେ ଆସବା। 2300 ଦେଖୁନ୍, ପହଲା ଦେଖୁନ୍, ଏଇଟା 2500, 2700 ପଡ଼ୁथे, ଇହାନି 2300। ଦେଖୁନ୍, ଏତାର ବି ବ୍ଲାଉଜ ପିସ୍ ନା ଆସେ। ଏନ୍ତା ଡିଜାଇନ ମାନେ ଆଜ୍ଞା ବହୁତ ଟେ ବାହାରବା। ହେଲା? କଲର ଅପସନ ମାନେ ଦେଖୁନ୍। ଏଇଟା ଦେଖୁନ୍, 2300 ଲେଖା। ଏଇଟା ଗୁଟେ ଦେଖୁନ୍। କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍। ଏଇଟା ବି ଦେଖୁନ୍, 2300, ଏଇଟା ବି 2300 ରେ ଆସବା। ଏଇଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍। ଇ ରେଟ୍‌ରେ, ଯେନ୍ ରେଟ୍‌ରେ ଆମେ କୁହା ହଉଛେ ଆଜ୍ଞା, ଇ ରେଟ୍‌ରେ ଆପଣ କାହିଁ ବି ନା ପାନ୍। ଏତ୍କି ଶସ୍ତାରେ କାହିଁ ନା ମିଲେ? କାହିଁ ନା ମିଲେ। ପୁରା ଦେଖୁନ୍, ମୁଇଁ ସେଥିର୍ଲାଗି ବି କହେସି, ଗୁଲଶନ ଦାଦା ଯେନ୍ ରେଟ୍‌ରେ ଦେସନ୍, ପୁରା ହୋଲସେଲ ରେଟ୍, ତାକର୍ନୁ ଶସ୍ତା ଆପଣ। ପୁରା ହୋଲସେଲ ଦାମ ଆଜ୍ଞା। ଦେଖୁନ୍, ଏ ସବୁ ଯୁଡ଼ା ଯୁଡ଼ା, ଯେନ୍ ମାନେ ବିହାଘରିଆ ମାନେ ବି ବାକି ଥିସନ୍, ମାନେ ଧାନ ଫାନ ହେଲା ଘିନମୁ ବୋଲି କହୁଥିସନ୍। ହଁ। ଦେଖୁନ୍ ଆଜ୍ଞା। ତାକର୍ ଲାଗି ଯୁଡ଼ା ଯୁଡ଼ା ସବୁ ଆସି ଦେଖୁନ୍। ଏଇଟା ଦେଖୁନ୍, ସବୁ ଯୁଡ଼ା ଯୁଡ଼ା ଆସବା। ଇତାର ମୁହଁ ଦେଖା, ମୁହଁ ଦେଖା। ମୁହଁ ଦେଖା। କେତେ ବଢ଼ିଆ ଲାଗୁଛି ଦେଖୁନ୍। ଏଇଟା ଦେଖୁନ୍, ଇତାର ଆଞ୍ଚଲଟା ଏଇଟା, ହେଲା। ପୁରା କ୍ୱାଲିଟି, ଏଇଟା ତ ସେ ଥୁଆ ଶାଢ଼ୀ କଲେ ବି ଚଲବା, ଯେନ୍ତା। ଥୁଆ ଶାଢ଼ୀ କଲେ ବି ଚଲବା ଆଜ୍ଞା। ଦେଖୁନ୍, କେନ୍ତା ଦିଶୁଛି ଯେ। ଆଉ ତାର ଦାମ କାଣା ଆସବା? ଇତାର ଦାମ ଆସବା 2600 ଟଙ୍କା। ମାତ୍ର? ମାତ୍ର 2600। ଏଇଟା 2800। ମୁଇଁ 3500 ଯାକ କହି ବୋଲି ଦେଖୁନ୍, 2800 ଟଙ୍କା ବେଲେ ପୁରା ଶସ୍ତା ଦେଖୁନ୍। ଏ ଦେଖୁନ୍। ଏଇଟା 2500 ଆସବା। ପ୍ରଜାପତି ଡିଜାଇନ 2500। ପ୍ରଜାପତି 2650 ଟଙ୍କା ଥିଲା ଆଜ୍ଞା। ଇହାନି 2500। 2500। ଦେଖୁନ୍। ପୁରା ପ୍ରତ୍ୟେକ ଶାଢ଼ୀରେ 150 200 ଟଙ୍କା ନୁ ଆରମ୍ଭ କରି ବଟରଫ୍ଲାଏ ଡିଜାଇନ। ବଟରଫ୍ଲାଏ ଡିଜାଇନ ଦେଖୁନ୍। ଦେଖୁନ୍, ଇତାର ଏ ଦେଖୁନ୍, ଆ ଭିଲ୍ ବାହାରବା, ଇତାର ଅରେଞ୍ଜ କଲର ଭିଲ୍ ବାହାରବା। ହଁ। ଏ ଦେଖୁନ୍। ଇତାର ହଲଦିଆ ବି ଅଛେ। ହଲଦିଆ ଭିଲ୍ ବାହାରବା, ଏ ଦେଖୁନ୍। ଏଇଟା ଦେଖୁନ୍, ଡବଲ ସାଇନିଂ କଲର ବାଲା ଏଇଟା। ଏ ଦେଖୁନ୍, ଏଇଟା ହଲଦିଆଟା। ବିହାଘରିଆ ଲାଗି ଯଦି ଭିଲ୍ ନେଲେ, ହଲଦିଆଟା କହେସନ୍। ଏ ଦେଖୁନ୍, 2500 ଲେଖା। 2500 ଟଙ୍କା ଲେଖା। ଏ ସବୁ 2500 ଲେଖା ଆସବା ଆଜ୍ଞା, ଦେଖୁନ୍। ଯେନ୍ଟା ଆପଣ ଟିକ୍ ମାରି କରି, ଟିକ୍ ମାରି କରି ଦେଖୁନ୍। ଦେଖୁନ୍, ଏଇ ଭିତରୁ ଯେନ୍ଟା ଆପଣଙ୍କୁ ପସନ୍ଦ ଲାଗୁଛେ, ଏଥିରେ ଆପଣ ଯଦି ଟିକ୍ ମାରିକି ପଠାଲେ, ଆପଣ ଟିକ୍ ମାରି କରି ପଠାବେ, ଏଇ ଯେ ମାନେ ଟିକ୍ ମାରି କରି ପଠାବେ, ଆମେ କେତେବେଲା ଭିଲ୍ ଘଣ୍ଟେ କି 1.5 ଘଣ୍ଟା ଭିତରେ ଆମେ ଆପଣଙ୍କୁ ଫଟୋଟା ପଠେଇଦେମୁ। ଆଉ ଇହାନି ପାର୍ଟିକୁଲାର 2-3 ଦିନ ଟିକେ ଫଟୋ ପଠା ପାରବେ କି ନାଇଁ ଗୁଲଶନ? ଆଜ୍ଞା, ମୁଁ ଦେଖୁନ୍ ଆଜ୍ଞା, ଭିଡ଼ ତ ବହୁତ ହଉଛେ। ହଁ। ଆଉ ଫଟୋ ସାଙ୍ଗେ ସାଙ୍ଗେ ଦଉନ୍ କହେଲେ ଆମେ ଦେଇ ନାଇଁ ପାରୁ। ବାକି ଆପଣ ଦିନେ ଅଧେ ଅଟକିବେ ବେଲେ? ଆଜ୍ଞା। ଦିନେ ନାଇଁ, ଘଣ୍ଟେ। ଦିନେ, ହଁ, ଘଣ୍ଟେ 2 ଘଣ୍ଟା ଅଟକିବେ ବେଲେ ଫଟୋଟା ବି ମିଳିଯିବା। ଫଟୋଟା ମିଳିଯିବା। ଏ ଦେଖୁନ୍। 1550ରେ ମାଛ ଧଡ଼ି ବାଲା। ଏଇଟା ଦେଖୁନ୍। ଦେଖୁନ୍। ଏଇଟା ଭିଲ୍ 1550ରେ ଆସବା। ମାତ୍ର? ମାତ୍ର ମାଛ ଧଡ଼ି ବାଲା। ମାଛ ଧଡ଼ି ବାଲା ଫେର୍ 1550ରେ ଦେଖୁନ୍। ବ୍ଲାଉଜ ପିସ୍ ଭିଲ୍ ଇତାର ଆସବା। ହେଲା, ଏନ୍ତା ଥାକ୍ ମାନେ ବହୁତ ଟାଇଟ୍ ଆସି, ଏ ଦେଖୁନ୍। ଭରିଛି ଦେଖୁନ୍। ଭରିଛି, ଏ ଦେଖୁନ୍। ଏ ସବୁ ଏନ୍ତା ଭରିଛି। ଏଇଟା ଭିଲ୍ 1550 ବାଲା। ଗୁଟେ ଆମେ ଦେଖେଇଥିଲୁ, ଏ ଦେଖୁନ୍, କେନ୍ତା ଭରିଥିସି ଯେ। ଏତ୍କି ଷ୍ଟକ୍। ବହୁତ ଟେ ପୁରା ଥାକ୍ ବାଟେ ପୁରା କହେଲି। ହୋଲସେଲ ଗୁଦାମରୁ ଏନ୍ତା ହିଁ ପାଇବେ ବୋଲ। ଗୁଦାମର ଭିଲ୍ ବହୁତ, ବହୁତ ଟେ ଅଛେ। ଏ ଦେଖୁନ୍, ଆଉ ଗୁଟେ ଭିଲ୍ ନୂଆ ଡିଜାଇନ। ଏଟା ଧଡ଼ି ଦେଖୁନ୍ କେନ୍ତା ଦିଶୁଛେ। ପୁରା ନୂଆ ଡିଜାଇନ ଅଛି ଏଥର। ପୁରା ଏ ଦେଖୁନ୍। ହେଲା। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍। ଏତାର ଭିଲ୍ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା ଦେଖୁନ୍। ଏତାର ଭିଲ୍ ବ୍ଲାଉଜ ପିସ୍ ଆସବା। ଏନ୍ତା ଥାକ୍ ବାଟେ ଏଇଟା 1550ରେ ଦେଖୁନ୍। ଏଇଟା ନୂଆ ଡିଜାଇନ ବି? ଓ ପୁରା ସବୁ 1550। ଦେଖୁନ୍। ଏନ୍ତା ପୁରା ଥାକ୍ ବାଟେ ଆସବା ସବୁ। ଜେନ୍ସି ଶାଢ଼ୀ ବି ଯଦି ବିହା କରିଆ ନେମି ବୋଲଛନ୍ ବେଲେ ପୁରା ପୁରା ସବୁ ଥାକ୍ ବାଟେ ଆସବା। ଦେଖୁନ୍, 1550 ଟଙ୍କା ଲେଖା। ଦେଖମା। ଏ ଦେଖୁନ୍। ଏଇଟା ଆଜ୍ଞା ଦେଖୁନ୍, ବାପ୍ତା ଶାଢ଼ୀ ଏଇଟା। ବାପ୍ତା ଶାଢ଼ୀ। କଟନ ପୁରେ, ପାଟ ପୁରେ। ଶାଢ଼ୀଟା ପହଲା ଦେଖି ଦଉନ୍। ଥାନ ଶାଢ଼ୀ ବି। ଥାନ ଶାଢ଼ୀ ଏଇଟା। ଦେଖୁନ୍, ଏଇଟା ଏତାର ବଡିଟା ଭିଲ୍ ଦେଖି ଦଉନ୍। ଏତାର ବ୍ଲାଉଜ ପିସ୍ ଭିଲ୍ ଆସବା। ବ୍ଲାଉଜ ପିସ୍ ବି ଆସବା, ଦେଖୁନ୍, କେତେ ବଢ଼ିଆ ଅଛି। ଦେଖୁନ୍, କେତେ ରେଟ୍ ଇଏ। ଏଇଟା ତ ଜନେ ସିଲାମି ବେଲେ ବି ହେବା ନାଇଁ? ଯେନ୍ତା କଲେ ଭିଲ୍ ହେବା। ଏଇଟା ମାନେ 2 ମାସ ପିନ୍ଧି କରି ଡ୍ରେସ ସିଲାମି କଲେ ଭିଲ୍ ହେବା। ସିଲଉଛନ୍ ବି? ସିଲଉଛନ୍ ଭିଲ୍, ଆମେ ବତେଇ ଭିଲ୍ ଦଉଛୁ। ଏଇଟାର ଦାମ? ଏତାର ଦାମ କହେମି ଆଜ୍ଞା? ହଁ। 2800 ମାତ୍ର। ମାତ୍ର? ମାତ୍ର 2800ରେ। ବାପ୍ତା ପାଟରେ? ବାପ୍ତା ପାଟ ମାତ୍ର 2800ରେ। ଦେଖୁନ୍, ସେଥିର୍ଲାଗି ବୋଲି କହେସି, ଖୁଜି ଆସବେ କାହିଁ ଏତ୍କି ଶସ୍ତାରେ। ତିନ୍ ପିସ୍ ଖାଲି ମାତ୍ର ଏଇ ପାଲି ହେଇଛେ ଆଜ୍ଞା। ଯାହାର ଆଖ ତାହାର ପାର। ଯାହାର ଆଖ ତାହାର ପାର। ଦେଖୁନ୍, ମାତ୍ର 2800। ତିନ୍ ପିସ୍ ହେଇଛେ। 2800 ଟଙ୍କାରେ ଏନ୍ତା ଶାଢ଼ୀ ମିଲବା ବେଲେ ଆପଣ କାହିଁ ଯିବାର ପଡ଼ବା? ଦେଖୁନ୍, ଆପଣ ରେମଣ୍ଡା ଗାଁ ଗୁଲଶନ ଖୁଜୁଥିବେ ଏଇ ରେଟ୍‌ରେ ଶାଢ଼ୀ, 2800ରେ। ଗୁଲଶନ ଦାଦା, ଇହା ଯିନି ପୁରା ଦେଖୁନ୍, ଏଇଟା ଦେଖୁନ୍, 2050ରେ। 2050 ଦେଖୁନ୍, ଏଇଟା 2050ରେ। ଏତାର ରେଟ୍ ଆଜ୍ଞା ନା କମି। ରେଟ୍ ନା କମି। ଏତାର ରେଟ୍ ନା କମି। ଏଟା କାଣା ରେଟ୍ କମବା, ଯେତ୍କି ଷ୍ଟକ୍? ଏଇଟା ଦେଖୁନ୍, 2300 ଆଜ୍ଞା। ଏଇଟା ଆମେ ସିଜନରେ ବି 2300 ବିକୁଛୁ, ଅଫ୍ ସିଜନରେ ବି 2300। ଏଇଟା ପୁରା ମୂଲେ ମୂଲେ। ଏଠି ଲାଭ ହିଁ ନାଇନ ବୋଲୁ। ଲାଭ ହିଁ ନାଇନ। ବାକି ଦେ ଆମେ 150 ହେଲେ ପାଉଛୁ, ଏଠି ବିଲକୁଲ ଲାଭ ହିଁ ନାଇନ। ଖାଲି ଲୋକ ସେବା ହେ। ଖାଲି ଲୋକ ସେବା ହେ ଏଇଟା। ଏଇଟା ଦେଖୁନ୍। ବ୍ଲାଉଜ ପିସ୍, 2800। ବ୍ଲାଉଜ ପିସ୍ ଥାଇ 2800। ବ୍ଲାଉଜ ପିସ୍ ଥାଇ କରି 2800। ପୁରା ଶସ୍ତା ଅଛେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ହାଫ୍ ହାଫ୍ ରେ ଅଛେ, 2800 ଟଙ୍କାରେ ବେଲେ ପୁରା ଦେଖୁନ୍ ଏତ୍କି ଶସ୍ତା। ବିଲେଇ ଥାନ ଦେଖୁନ୍ ଆଜ୍ଞା। 3400। ମାତ୍ର? ମାତ୍ର। 3400 ଟଙ୍କା। ଦେଖୁନ୍ କେତେ ସଫା ଦିଶୁଛେ ଦେଖୁନ୍ ବିଲେଇ ଶାଢ଼ୀ। ଏତାର କଲର କହେଲେ ଭିଲ୍ ମିଲିଯିବା। ବିଲେଇ ଥାନ ଶାଢ଼ୀ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ଏଟା ଟି ବ୍ଲୁ କଲର। ଟି ବ୍ଲୁ, ତାର କଲର ଟି ବ୍ଲୁ ନୁହେଁ ଆଜ୍ଞା, ଏଟା ସ୍କାଏ ବ୍ଲୁ ହେ। ସ୍କାଏ ବ୍ଲୁ ତାର ଟି ବ୍ଲୁ କଲର ଏଇଟା ଦେଖୁନ୍। ଏଇଟା ଟି ବ୍ଲୁ କଲର। ଟି ବ୍ଲୁ କଲର ଦେଖୁନ୍, ଆପଣଙ୍କୁ ଯେନ୍ କଲର ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ଉପରେ ଦିଆଥିବା ନମ୍ବରରେ ଫଟୋ ପଠେଇକି ଆପଣ ଅନଲାଇନ ବି ମଗେଇ ପାରବେ। ଦେଖୁନ୍, ଆପଣଙ୍କୁ ଯେନ୍ତା ପସନ୍ଦ ଲାଗୁଛେ। ଏ ଦେଖୁନ୍, ଥାନ ମାନେ। ଥାନ ଦେଖୁନ୍। କେନ୍ତା ଥାନ ମାନେ ଦେଖୁନ୍, 2800 ଲେଖା ନଉନ୍। 2800 ଲେଖା। 2800 ଲେଖା ନଉନ୍। ଯେନ୍ଟା ଭିଡିଓରେ କେତେ ଥିଲା? 3000। 3000। ଆଜ୍ 2800 ଲେଖା ନଉନ୍। ପୁରା କେତେ ନେବେ? 3000 ଶାଢ଼ୀ 2800ରେ ବୋଲୁନ୍। 2800ରେ। 200 ପେଣା ପେଣା ଅଛେ ଆଜ୍ଞା, ଖୁଜଲେ ସବୁ ବାହାରବା, ଏ ଦେଖୁନ୍। ପେଣା ପେଣା ଅଛେ, 2800 ନଉନ୍। ସେଥିର୍ ବୋଲି କହୁଛେ। 2800। ଏଇଟା ନୁହେଁ ଆଜ୍ଞା, 2800। ଏଇଟା ନୁହେଁ। ଏଇଟା 3300। 3300 ଦେଖୁନ୍। ସବୁଥି ବ୍ଲାଉଜ ପିସ୍ ଆଇବା ନାଇଁ? ହଁ, ସବୁଥି ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍। ଏଇଟା ବଢିଆ ଟାଇମ୍ ହେ, ଆପଣ ଶାଢ଼ୀ ଘିନବାର ଲାଗି ଦେଖୁନ୍, ଏଇଟା ପୁରା 3000ରେ। ଦେଖୁନ୍, 3000। ମାଲ ଭରିଛେ ଆଜ୍ଞା, ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଏ ଦେଖୁନ୍। 3000। 3000 ଟଙ୍କା। ଏ ସବୁଥି ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍। ଧଡ଼ି ବାଲା। ଧଡ଼ି ବାଲା। ବ୍ଲାଉଜ ପିସ୍ ବାହାରବା। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଏଟା ଆଞ୍ଚଲ। ଏ ଦେଖୁନ୍। ଆର୍ ତାର ବଡି। ଫୁଲ ବଡି ଦେଖୁନ୍। 3000 ଟଙ୍କାରେ। 3000 ଟଙ୍କା ଦେଖୁନ୍, ବହୁତ ଦୁଇ ପିସ୍ ଅଛେ, ଦୁଇ ପିସ୍ ଆଇଛେ। ଆଉ ଗୁଟେ ଦେଖୁନ୍, ଏ ଦେଖୁନ୍। ଖୁଜୁଥିବେ ଏଇଟା। ସପ୍ତା ବାଲା। ସପ୍ତା ବାଲା ଥାନ। ଏ ଦେଖୁନ୍। କ୍ୱାଲିଟି ଦିଛେ ଦେଖୁନ୍, ସପ୍ତା ବାଲା। ଦେଖୁନ୍। କେନ୍ତା ଦିଶୁଛେ ଯେ। ଫାର୍ଷ୍ଟ ଟାଇମ୍ ଏଟା ଦେଖବାର ମିଲୁଛେ ନା ଦାଦା? ଏ ଦେଖୁନ୍, ଫାର୍ଷ୍ଟ ଟାଇମ୍ ଏଟା। ଏ ଦେଖୁନ୍, ଏ ଦେଖୁନ୍। ଆଞ୍ଚଲ। ହେଲା। ଏ ଦେଖୁନ୍, ବ୍ଲାଉଜ। ତାର ବ୍ଲାଉଜ ପିସ୍‌ରେ ବି ସପ୍ତା ଅଛେ। ସପ୍ତା ଅଛେ। ବ୍ଲାଉଜ ପିସ୍‌ରେ ବି ସପ୍ତା ଅଛେ। ଏ ଦେଖୁନ୍। କ୍ୱାଲିଟି ଦିଛେ ଦେଖୁନ୍, ବଡି। 4100 ଟଙ୍କା। ମାତ୍ର? ମାତ୍ର 4100 ଟଙ୍କା। ଏତାର ଦୁଇ ପିସ୍ ଆଇଛେ। ବ୍ଲାଉଜ ପିସ୍‌ରେ ସପ୍ତା ଥାଇ କରି ବି? ବ୍ଲାଉଜ ପିସ୍ ଆଇଛେ, ନେକ୍ସଟ ଇତାର ଅଲଗା କଲର ବି ଆସି ପାରେ। ହଁ। ଆଉ ଯଦି ଆମେ ବୁନକରକେ କହିଛୁ, ଇଟା ଷ୍ଟାର ବନାବାର ଲାଗି କୁହା ହେଇଛେ। ଯଦି ଷ୍ଟାର ବନିଗଲା ତ ରେକର୍ଡ ହେଇଯିବା। ଦେଖବେ ଆଜ୍ଞା। ଷ୍ଟାର ବନିଯିବା, ବହୁତ ଜଲଦି ବନିଯିବା। ଆଉ ଏଇଟା ବି ସପ୍ତା ବି କ୍ୱାଲିଟି ଦିଛେ। ଏ ଦେଖୁନ୍, 3800ରେ। 3800ରେ ପୁରା ଏକ ନମ୍ବର କ୍ୱାଲିଟିର। ଏ ଦେଖୁନ୍, 3800ରେ। କେନ୍ତା କେନ୍ତା ଶାଢ଼ୀ ମାନେ ଯେ ଖୁଜୁଥିବେ ଏ ରେଟ୍‌ରେ। ଏ ଦେଖୁନ୍, 3600। 3600 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, 4000, ଡବଲ ବର୍ଡର। 4000 ଟଙ୍କା। ଏ ଦେଖୁନ୍, 4000। 500 ଟଙ୍କା କମିଛେ। 500 ଟଙ୍କା? 500 ଟଙ୍କା କମିଛେ। ଏଇଟା ଆଗ ମୁଇଁ ତ ପୁରା ସରୁଛେ, 4500 ଲେଖା ଛାଡୁଥିଲା। 4500 ଲେଖା ଛଣା ହଉଥିଲା। ଏ ଦେଖୁନ୍, 3600। ଏଇଟା ଏକଦମ ବେଷ୍ଟ ଟାଇମ୍ ଶାଢ଼ୀ ଘିନବା। ଏ ଦେଖୁନ୍, 4000। 4000। କେନ୍ତା କେନ୍ତା ଶାଢ଼ୀ ମାନେ ଦେଖୁନ୍। 4500 ଟଙ୍କା ଶାଢ଼ୀ 4000ରେ। 4000 ସବୁ। ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍। ଏଇଟା ଦେଖୁନ୍, ପୁରା ଶସ୍ତା ଦାମରେ ଘିନୁନ୍। ତାରପରେ ଦେଖମା। ଏ ଦେଖୁନ୍, ଏଇଟା ଦେଖୁନ୍। 5500 ଏଇଟା ଛଣା ହଉଥିଲା। ଦେଖୁନ୍, 5000ରେ ଏଇଟା ମିଲବା। ପୁରା 500 ସୁଖା। ପୁରା ସୁଖା 500, ସୁଖା 500। ଏଇଟା ହେଥିଲାଗି କହୁଛେ, ଇହାନି ସବୁଠୁ ବଢିଆ ଟାଇମ୍ ହେ ସମ୍ବଲପୁରୀ ଶାଢ଼ୀ ଘିନବା ଲାଗି। ଦେଖୁନ୍, ଗୁଟେ ଗୁଟେ ଶାଢ଼ୀରେ ଦେଖୁନ୍, 500-500, 700-700, ଛଅ ଡିଜାଇନ ଦେଖୁନ୍। ଦେଖୁନ୍। ଏ ଦେଖୁନ୍ ଡିଜାଇନ। ପୁରା ପାଟ ହେ ବଲବେ। ପୁରା ପାଟ ହେ। ପୁରା ପାଟ ଖଣ୍ଡେ ପିନ୍ଧଛେ କହେବେ। ହେନ୍ତା ଲାଗୁଛେ। ଦିଶୁଛେ ଦେଖୁନ୍। କଟନ ଶାଢ଼ୀର ନମ୍ବର 1 କ୍ୱାଲିଟି ଶାଢ଼ୀ ଦେଖୁନ୍। ଏ ଦେଖୁନ୍। ଏକ ନମ୍ବର ଲାଗୁଛେ କଟନ ଶାଢ଼ୀ। ଏ ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ହେଲା। ଫୁଲ ବଡି ଦେଖୁନ୍। ଆର୍ ତାର ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ। ଦିଶୁଛେ ଶାଢ଼ୀ ଦେଖୁନ୍, ପୁରା ଏକ ନମ୍ବର ଲାଗୁଛେ ଦେଖୁନ୍, ପୁରା ସଫା। ପିଓର ପାଟଟେ କହେବେ। ପୁରା ଜୟଙ୍ଗରା ଭାଇ ଜଲୁଛେ ନା, ନା ବସନ। 5500ରେ ଦେଖୁନ୍, ଡବଲ ପିସ୍ ଅଛେ। 5500ରେ? 5500ରେ ଦେଖୁନ୍। ମୁଁ ତ କିଛି ନା ହେଲେ କମଟା 7000 କହେବେ ବୋଲି ଦେଖୁନ୍, 5500ରେ ଏନ୍ତା ଶାଢ଼ୀ ମିଲୁଛେ ବୋଲେ କାହିଁ ଯିବା। ଏ ଦେଖୁନ୍, ଆଉ ଗୁଟେ ଭିଲ୍, କେନ୍ତା ଶାଢ଼ୀ ଦେଖୁନ୍। ଶାଢ଼ୀ ମାନଙ୍କର ଆଜିର କ୍ୱାଲିଟି ଟିକେ ଦେଖୁନ୍। ଏ ଦେଖୁନ୍। 5500। 5500 ଟଙ୍କାରେ। କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ। ବହୁତ ହି ବଢିଆ। ଏଇଟା ଡବଲ ପିସ୍। ଆଉ ଗୁଟେ ଦେଖୁନ୍ ଆଜ୍ଞା, ଏଇ ଡବଲ ପିସ୍‌ରେ ମୁଇଁ ଆପଣଙ୍କୁ ବୁଝେଇ ଦଉଛେ। ଏ ଦେଖୁନ୍, ହେଲା। ହଁ। ସେମ୍ ଡିଜାଇନ ହେ, ଇନୁ ହଲଦିଆ ଭରା ହେଇଛେ। ହଁ। ଇନୁ ହଲଦିଆ ଭରା ନାହିଁ। ଯାହାକେ ଯେନ୍ଟା ପସନ୍ଦ। ଯାହାକେ ଯେନ୍ଟା ପସନ୍ଦ, ଦୁଇଟା ଗୁଟେ ଗୁଟେ ପିସ୍ ଆଇଛେ। ଗୁଟେ ଗୁଟେ ପିସ୍ ଆଇଛେ, ଟିକ୍ ମାରିକି ପଠାବେଲେ, ହଁ, ଜାନବାଲେ ତାଙ୍କୁ ସୁବିଧା ହେବା ଦେଖୁନ୍ ଅନଲାଇନ। ହେତାର ଲାଗି ଆମେ ବତେଇ ଦେଲୁ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଦେଖୁନ୍। 5500। 5500 ଟଙ୍କାରେ। ଦେଖୁନ୍, ଏ ସବୁଥିରେ ବ୍ଲାଉଜ ପିସ୍ ଆସବା, ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ତାର ବଡି ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆସବା। ବହୁତ ବଢିଆ ଲାଗୁଛେ। ଏଇଟା ବି ଡବଲ ପିସ୍ ଆସବା। ଆଉ ଗୁଟେ ଜିନିଷ ବି କହି ଦଉଛେଁ, ଯେନ୍ ମାନେ ବି ଅର୍ଡର କରବାର ଲାଗି ଚାହୁଁଛନ୍, ଟିକେ ଜଲଦି ଅର୍ଡର କରବେ, ନାଇଁ ତ ଗୁଲଶନ ଦାଦା ନୁ ଏତ୍କି ଜଲଦି ସରି ଯାସି ଯେ, ଆଉ ପଛେ। ହଁ, ଆଉ ଗୁଟେ କଥା ଆଜ୍ଞା, ବହୁତ ଲୋକ ଫୋନ କରସନ୍, ହଁ। ଆଜ୍ଞା, ଆପଣ ଭିଡିଓ ଛାଡ଼ି ଦଉଛନ୍, ପଚରାଲେ ଶାଢ଼ୀଟା ନା ରହବାର କହୁଛନ୍। ଆପଣ ଗୁରୁବାର ଦିନ ସକାଲେ 10 ବଜେ, ହଁ, ଭିଡିଓଟା ଦେଖୁନ୍, ହଁ, ଆଉ ଫୋନ କରୁନ୍, ହଁ, ଶାଢ଼ୀ ଅଛେ କି ନାଇଁ ଯେ ଆପଣ ଜାନି ପକାନ୍। ସାଙ୍ଗେ ସାଙ୍ଗେ ମିଲିଯିବା। ସାଙ୍ଗେ ସାଙ୍ଗେ ମିଲିଯିବା। ଆପଣ ମାନେ ଗୁରୁବାର ଦିନ ନା ଦେଖବେ, ରବିବାର ଦିନ ଦେଖବେ, ନା ଆମେ ଶାଢ଼ୀଟା ଦେଖିଛୁ ଭିଡିଓରେ, ଆଉ ଶାଢ଼ୀଟା ଦଉନ୍ କଲେ, ଶାଢ଼ୀଟା ସରି ଯାଉଛି ଆଜ୍ଞା, କେନ୍ ପାଏମୁ ଦେମୁ? ଫେର୍ ମାନେ ହପ୍ତେ ଗଲେ କେନୁ ମିଲବା ସେଟା? ହପ୍ତେ ସେଟା ବୁନଲେ ଯାଇକିରି ମିଲବା। ବୁନଲେ ଯାଇକି ମିଲବା। ତାଙ୍କର ଭିଡିଓ ପ୍ରତ୍ୟେକ ଗୁରୁବାର ଦିନ ସକାଳ 10 ବଜେ ଆଇବା, 10 ବଜେ ଯଦି ଯେନ୍ ମାନେ ନୂଆ ଡିଜାଇନ ଆପଣଙ୍କର ନିକେ ନୋଟିଫିକେସନ ନା ଗଲା ବି ଦେଖି ଦଉନ୍। ସର୍ଚ୍ଚ ମାରିକି ଦେଖିଦେବେ। ସର୍ଚ୍ଚ ମାରିକରି ଦେଖି ଦଉନ୍, ପାଇଯିବେ। ପାଇଯିବେ। ଦେଖୁନ୍, ଏଇଟା ହେଲା ଦେଖୁନ୍। ଆଉ ନୋଟିଫିକେସନ କେ ଅଟକିବାର ଯାକ, ହଁ, ଆପଣ ସେ ଶାଢ଼ୀ ନା ପାନ୍। ନା ପାନ୍, ଦେଖୁନ୍। ହେତ୍କି ଜଲଦି ଷ୍ଟକ୍ ଆଉଟ୍ ହେଇଯାସି ତାଙ୍କର ଦୁକାନରୁ। ଇହାଚିନି ଦେଖମା ଆମେ ଯେନ୍ଟା ହ୍ୟାଙ୍ଗିଂ କରାହେଇଛେ, ହେଟା ଦେଖମା। ଆଉ ଗୁଟେ କଥା କହବାର୍ ଲାଗି ଚାହୁଁଛେ। ଆପଣ ଯେତେବେଲେ ବି ଭିଡିଓ ଦେଖିକରି ମୋର୍ ଘରକେ ଆସବାର୍ ଲାଗି, ମୋର୍ ଦୁକାନକେ ଆସବାର୍ ଲାଗି ଚାହୁଁଛନ୍, ସେପାରେଟ ପୁରା ମାନେ ଭିଡିଓ ଦେଖି ଦେଖି ଆସୁନ୍। ରାସ୍ତା ମାନେ ଦେଖି ଦେଖି ଆସୁନ୍। କାହାକେ ପଚରାବେ ବି ନାଇଁ। କାହାକେ ପଚରାବେ ବି ନାଇଁ। ୟୁକୋ ବ୍ୟାଙ୍କ ନୁ ଇଆଡ଼କେ ଆଉ କାହାକେ ଆପଣ ନା ପଚରାବେ। ଡାଇରେକ୍ଟ ଆସବେ। ଡାଇରେକ୍ଟ ଆସବେ, ନାହେଲେ ଆପଣ ଫୋନ କରବେ, ଆମେ ଡାଇରେକ୍ଟ ନେଇ ଯିମୁ। ନା ତ ବହୁତ ଲୋକ ଡାକୁଛନ୍। ବହୁତ ଲୋକ ଇନକେ ଆସୁନ୍, ସେନକେ ଆସୁନ୍ ବୋଲି ଡାକିବେ ବି। ବହୁତ ଲୋକ ଡାକୁଛନ୍। ଆଉ ବାଟେ ଥାଇ କରି ବହୁତ ଲୋକ ଡାକୁଛନ୍। ଆଉ ତାଙ୍କର ଦୁକାନର ନାଁ ସୋର ରଖିଥ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଗୁଲଶନ ମେହେର, ତାକୁ ବେଲେ ଜାନସନ୍, ତାଙ୍କ ଓନରଟା ଗୁଲଶନ ମେହେର, ଆଉ ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ବ୍ୟାନର ବି ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ହିଁ। ବ୍ୟାନର ବି, ହଁ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ହିଁ ଲାଗିଛି। ଲାଗିଛି। ଆସିଛି। ଆଉ କହେବାର କାରଣ ଏଇଟା ଯେ ଆପଣମାନେ ମିସଗାଇଡ ନା ହୁନ୍ କି କେନ୍ସି ଜାଗା ଯାଇକି ଆପଣମାନେ ଠକାମିର ଶିକାର ନା ହୁନ୍। ଠକାମିର ଶିକାର ନା ହୁନ୍। ବହୁତ ଲୋକ ମାନେ ଯାଇକରି ଠକାମି ପଡୁଛନ୍, ଲାଷ୍ଟ ନେ ଆମର ଘରକେ ଆଉଛନ୍। ସେଥିଲାଗି ଆଜ୍ଞା, ଆମକୁ ଡାକିଦେଲେ, ଆମେ ଆମେ ଯେନ୍ ଶାଢ଼ୀ ଦେଖିକି ଆଇଛୁ, ସେ ଶାଢ଼ୀ ମିଲବାର ନାଇଁ, ସେ ରେଟ୍ ମିଲବାର ନାଇଁ ବୋଲି ବହୁତ ଲୋକ କମ୍ପ୍ଲେନ କରୁଛନ୍। ସେଥିଲାଗି କୁହା ହଉଛି, ଯଦି ଆପଣ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନର ଭିଡିଓ ଦେଖୁଛନ୍, ଗୁଲଶନ ଦାଦାର ଦୁକାନ ଦେଖୁଛନ୍, ଆପଣ ଡାଇରେକ୍ଟ ତାକର ଦୁକାନକେ ଆସିକରି ଶାଢ଼ୀ ମାନେ ବାଛି ବାଛି ନଉନ୍। ସେଥିଲାଗି ବୋଲି ଗୁଲଶନ ଦାଦା ଗୁଟେ ମେସେଜ ଦେଇଥିଲେ। ତ ଇହାନ ଦେଖମା ଉପର ଶାଢ଼ୀ ମାନେ। ହଁ, ଇହାଚିନି ଦେଖମା ଆମେ ଉପର ଶାଢ଼ୀ ମାନେ। ଦେଖୁନ୍, ଏ ଦେଖୁନ୍, ଏଟାର ଦେଖି ଆସୁନ୍, ବର୍ଡରଟା ଦେଖୁନ୍, ନୂଆ ବର୍ଡର, ନୂଆ ଷ୍ଟାଇଲ ରେ ବର୍ଡର ଏଟା ହେଇଛେ, ଦେଖୁନ୍। ଏଟା ଆସବା 7500 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7500 ଟଙ୍କାରେ। ତାରପରେ? ତାପରେ ଏ ଦେଖୁନ୍, ଏତାର ଦେଖି ଦଉଛେଁ, ବ୍ଲାଉଜ ପିସ୍ ଆସବା କି ନି ଯେ। ହଁ। ଏଟା ବ୍ଲାଉଜ ପିସ୍ ନା ଆସେ। ନା ଆସେ। ଏଇଟା ଦେଖୁନ୍, 8000 ଟଙ୍କାରେ ଏଇଟା ଆସବା। 8000 ଟଙ୍କାରେ ଆସିବ। ଦେଖୁନ୍, କେନ୍ତା ଦିଶୁଛେ ଯେ। ଏ ଦେଖୁନ୍, ଷ୍ଟାର ସପ୍ଟା ଉପରେ। ଷ୍ଟାର ସପ୍ଟା, ଡବଲ ଷ୍ଟାର। ଏତାର ବ୍ଲାଉଜ ପିସ୍ ମୁଇଁ ଦେଖୁଛେଁ। ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଦେଖୁନ୍, 9200 ଟଙ୍କା, ଡବଲ ଷ୍ଟାର। ଡବଲ ଷ୍ଟାର ସପ୍ଟା 9200 ରେ। 9200 ରେ। ଇଥି ବି ରେଟ୍ କମିଛେ। ଇଥି ବି ରେଟ୍ କମି ଯାଇଛେ। ଦେଖୁନ୍, ସବୁ ଶାଢ଼ୀରେ ପ୍ରାୟ 9200 ଟଙ୍କା। ତାରପରେ? ଆର୍ ଯେନ୍ଟା ମାନେ ୱାର୍କ ବାଲା, ସେତାର ରେଟ୍ ଆମେ ନା ବତାଉଁ। ହେଟା, ବାକି ଏଥି ବି ଉତରି ଯିଏ। ହେଥି ବି ପହଲି ପରେ ଆଜ୍ଞା। ହଁ। ହର୍ ଶାଢ଼ୀରେ 500, 1000 ସିଓର କମାମି ଇ ଶାଢ଼ୀ ମାନକୁ। ବଡ଼ ବଡ଼ ଶାଢ଼ୀ ମାନକୁ। ବଡ଼ ବଡ଼ ଶାଢ଼ୀ ମାନକୁ। ପୁରା ଚ୍ୟାଲେଞ୍ଜ, ଏତ୍କି ଶସ୍ତା କାହିଁ ଦେଇ ନା ପାରନ୍। ଏତ୍କି ଶସ୍ତା କାହିଁ ଦେଇ ନା ପାରନ୍। ହୋଲସେଲ ଗୁଦାମ ବୋଲେ। ଯେନ୍ଟା ବି ପୁରା ରେଟ୍ କହୁଛେ, ପୁରା ହୋଲସେଲ ରେଟ୍ ହେ। ହଁ। ହୋଲସେଲ ନୁ ବି କମ୍ ପଇସା ଲାଗବା। ଟାଇମ୍ ପଡ଼ଲା ଏଟା। ଟାଇମ୍ ପଡ଼ଲେ। ହେନ୍ତା ଦୁକାନରୁ ଆପଣ ମାନେ ଦେଖୁଛନ୍ ବାବୁ। ଦେଖୁନ୍, ଏଟା 9200 ଆସବା, ଏଟା ଦେଖୁନ୍। ଏଟା ଦେଖୁନ୍, କେତେ ଆସବା, ଏତାର ବି ବ୍ଲାଉଜ ପିସ୍ ଆସବା। ଖୋଜୁଥିବେ ଯେନ୍ ରେଟ୍ ଟେ କହେମି। କେତେ ଟଙ୍କା? 5600 ଟଙ୍କାରେ ଦେମି। 5600 ରେ? 5600 ରେ ଦେମି। ଏଇ ଦେଖୁନ୍, ଆମେ 6000 ଟଙ୍କା ଲେଖା ଛାଡ଼ଲେ ବି ପୁରୁ ନାଇଁ ଥାଏ, ଲେକିନ୍ ଦେଖୁନ୍, ପୁରା ଇହାନି କେତେ ଶସ୍ତା ଦେଖୁନ୍, 5600 ଟଙ୍କାରେ ବି। ଗଲା ଭିଡିଓ ଦେଖିବେ ଆଜ୍ଞା, କେତେ ଟଙ୍କା ଥିଲା ଯେ? 6000 ଟଙ୍କା ଥିଲା। 6500 ଥିଲା। 6.5। ଦେଖିବେ, 900 ଟଙ୍କା କମିଛେ। 900 ଟଙ୍କା ଦେଖୁନ୍, ଗୁଟେ ଶାଢ଼ୀରେ ପୁରା 900 ଟଙ୍କା ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ, ଏଟା ଷ୍ଟାର ସପ୍ଟା। ହେଲା, ଏତାର ବ୍ଲାଉଜ ପିସ୍ ରେ ବି ଷ୍ଟାର ଆସବା, ହଁ। ଆଞ୍ଚଲ ରେ ବି ଷ୍ଟାର ଆସବା। ହଁ। ଏଟା ଆମେ ହ୍ୟାଙ୍ଗିଂ କରାହେଇଛେ, ଏତାର ଆଉ ଗୁଟେ ପିସ୍ ଆମେ ତଲେ ଦେଖାମା। ଆଉ ଗଲା ଥର ସେ ଯେନ୍ ପିନ୍ଧିଥିଲେ କେଁ ଯେ ବହୁ ଘରେ? ହଁ, ହଁ, ଗଲା ଭିଡିଓରେ ଯେନ୍ଟା ଦେଖା ହେଇଥିଲା। ଏଥର ହେବା ବେଲେ ବି ଟିକେ ଦେଖେଇଦେମା। ହଁ, ଏଥର ବିଲ୍ ଦେଖାମା। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍, ଏଟା ବିଲ୍ ଷ୍ଟାର ସପ୍ଟା ନୁହେ, ସପ୍ଟାକେ ଗୋଲ କରା ହେଇକରି କରା ହେଇଛେ। ହଁ, ଏଟା ଦେଖୁନ୍। ହେଲା, ଆଉ ଛୋଟ ଛୋଟ ସପ୍ଟା ଅଛେ। ଇତାର ବି ହେବା ବେଲେ ଫଟୋଟା ବି ଦେଇ ଦେବେ। ଇତାର ବି ଫଟୋଟା ଦେଇଦେମା। ପିନ୍ଧଲା ପରେ କେନ୍ତା ଦିଶୁଛେ ଶାଢ଼ୀରେ ଆପଣ ମାନେ ଦେଖିକି ଜାନି ପକାବେ। ଏ ଦେଖୁନ୍, ଆଉ ଗୁଟେ ତାଜମହଲ ୱାର୍କ ବାଲା ଏଟା। ବ୍ଲାଉଜ ପିସ୍ ୱାର୍କ ବାଲା। ଗଲା ଥର କେତେ ଥିଲା ଆଜ୍ଞା? 9.5 ଥିଲା। 9.5 ଥିଲା। ଏଥର କେତେରେ ଦେମା? କେତେ କାଟମା? କାଟୁନ୍ 100, 200, ଆମର ଯାହା ଦର୍ଶକ ଦେଖୁଛନ୍। 9000 ରେ ଦେମି। ପୁରା 500 ଡିସକାଉଣ୍ଟ। ପୁରା 500 ଟଙ୍କା ଡିସକାଉଣ୍ଟ। ଦେଖୁନ୍, 500 ଟଙ୍କା ଆପଣଙ୍କର ଲାଗି ସ୍ପେଶାଲ। ପୁରା 9000 ରେ ଦେମି। ପୁରା 9000 ଟଙ୍କା। ଦେଖୁନ୍, ଗୁଟେ ଗୁଟେ ଶାଢ଼ୀ ଦେଖୁନ୍, ହାଇ କ୍ୱାଲିଟି ଶାଢ଼ୀ ଯେନ୍ଟା 100 ବି କାଟଲେ ବି ବହୁତ ବଡ଼ କଥା, ଲେକିନ୍ ଦେଖୁନ୍, ସେଇ ଶାଢ଼ୀ ମାନଙ୍କୁ 500 ଡିସକାଉଣ୍ଟ ଦଉଛନ୍। ଏ ଦେଖୁନ୍, ଷ୍ଟାର କେନ୍ତା ଦିଶୁଛେ ଯେ। ଷ୍ଟାର ସପ୍ଟା। ଦେଖୁନ୍, ହେଲା, ଇତାର ବ୍ଲାଉଜ ପିସ୍ ୱାର୍କ ନା ଆସେ। ନା ଆସେ। ଏତାର ରେଟ୍ ଆମେ ନା କହିଥାଇ। ଦୁଇ ତିନ୍ ପାଲି ହେଲାନ ନା କହୁଥାଇ। 9800 ଲେଖା ଆମେ କହୁଥିଲୁ। ହଁ। ହେଲା? ଯେତେ ଯେନ୍ଟା, ଯେ ପଚରାଇଛନ୍। ଯେ ବିଲ୍ ପଚରାଇଛନ୍, 9800 ଟଙ୍କା। ଇହାଦେ ରେଟ୍ ଉତରି କରି କେତେ ଦଉଛନ୍? 600 ଟଙ୍କା କାଟି କରି କହେମି, 9200 ଟଙ୍କାରେ ଦେମି। ଦେଖୁନ୍, 600 ଟଙ୍କା କାଟି ପୁରା ଦେଖୁନ୍, କେତେ। 9200 ଟଙ୍କାରେ ଦେମି। 9200 ଟଙ୍କାରେ ଦେଖୁନ୍, ପୁରା ପୁଷାବା ଯେ ନେବା ଶାଢ଼ୀ ଦେଖୁନ୍। ଏ ଦେଖୁନ୍, କହୁଛେ ଇହାନି ପୁରା ତିନ୍ ଥାକିଆ ଏଇଟା। ବଢ଼ିଆ ଟାଇମ୍ ଆପଣ ଶାଢ଼ୀ କିନବା। ୱାର୍କ ଆସବା ଏଇଟା। ତିନ୍ ଥାକିଆ ସପ୍ଟା ଅଛେ, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ନାଇଁ, ପ୍ଲେନ୍ ଆସବା। ପ୍ଲେନ୍ ଆସବା। ପ୍ଲେନ୍ ଆସବା। 9200 ରେ ଦେମି। ଦେଖୁନ୍, 9200 ଟଙ୍କା। 200 ରେ। ହେଲା, ଏ ଦେଖୁନ୍, ଷ୍ଟାର ବାଲା। ହଁ। କେନ୍ତା ଦିଶୁଛେ ଯେ। ଏଇଟା ଗୁଟେ ଅଲଗା ମଡେଲ ର ଷ୍ଟାର ହେ। ହଁ। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବିଲ୍ ଆସବା। ବ୍ଲାଉଜ ପିସ୍ ୱାର୍କ ଫିର୍ ଆସବା। ୱାର୍କ ବିଲ୍ ଆସବା। ଏ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ହେ। ହଁ। ଦେଖୁନ୍, ଏଥି ଦେଖୁନ୍ ଆଜ୍ଞା, 9500 ଟଙ୍କା ଥିଲା। ଏଥି ଜହନା କମି ଆଜ୍ଞା। 200 ଟଙ୍କା କମିଛେ, 9300 ଟଙ୍କା। କମିଛେ ତ। ଯେନ୍ତି କମିଛେ ଆଜ୍ଞା, ପୁରା କମେଇ ଦଉଛୁ। ଆର୍ ଯେନ୍ତି ନା କମି 100, 200, ଆମର ହାତୁ ଆମେ କାଟି କରି ଦଉଛୁ। ସେ ଗ୍ରାହକ ଖୁଶ ହଉନ୍। ଗ୍ରାହକ ଖୁଶ ହଉନ୍। ଆର୍ ବାର ବାର ଆସୁଥାଉନ୍। ବାର ବାର ଆସୁଥାଉନ୍। ଏ ଦେଖୁନ୍ star. Single star. Single star ଦେଖୁନ୍। ସିଙ୍ଗଲ ଷ୍ଟାର ଦେଖୁନ୍। ଇତାର ଭିଲ୍ ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ଦେଖୁନ୍, 8500 ରେ ଦାମ। 8500 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଖାଇ କରି। ଷ୍ଟାର ସପ୍ଟା ଦେଖୁନ୍, ଏତ୍କି ଶସ୍ତାରେ କାହିଁ ଖୁଜି ଆସୁନ୍, କାହିଁ ନା ପାନ୍। ଗୁଲଶନ ମେହେର ଦାଦାଙ୍କର ଦୁକାନରେ ଦେଖୁନ୍, ଚ୍ୟାଲେଞ୍ଜ। ଏ ଦେଖୁନ୍ ଷ୍ଟାର, ଏଇଟା ଗୁଟେ ଷ୍ଟାର। ଏଇଟା ଗୁଟେ ଷ୍ଟାର ଅଲଗାଟା ଦେଖିଥିଲା, ପାନ ପତର ବାଲା। ଏଇଟା ସପ୍ଟା ବାଲା ଷ୍ଟାର ଦେଖୁନ୍। ମାନେ ଷ୍ଟାର ଭିତରେ ବି ସପ୍ଟା ଅଛି। ଷ୍ଟାର ଭିତରେ ବି ସପ୍ଟା ଅଛି ଦେଖୁନ୍। ଦେଖୁନ୍, 8000 ଟଙ୍କାରେ ଏଇଟା ଦିଆଯିବ। ଷ୍ଟାର ସପ୍ଟା ଶାଢ଼ୀ, ହାଇ କ୍ୱାଲିଟି ଡବଲ ସପ୍ଟା ଥାଇକି ଦେଖୁନ୍, 8000 ଟଙ୍କାରେ ମିଲି ଯାଉଛେ। ତାରପରେ ଆମେ ସିଙ୍ଗଲ ଷ୍ଟାର ସିଆଡ଼େ ଦେଖିଥିଲେ, ଏଇଟା ଡବଲ ଷ୍ଟାର। ଡବଲ ଷ୍ଟାର ସପ୍ଟା, ଯେନ୍ଟା ଭାଇରାଲ ଶାଢ଼ୀ। ଭାଇରାଲ ଶାଢ଼ୀ। ଏଇଟା ଦେଖୁନ୍, ଆମେ ରେଟ୍ ନା କହୁ, ଲେକିନ୍ ରେଟ୍ ଆମେ ଉତରେଇ କରି ସିଓର କହମୁ। ଯେ ପଚରାବା। ଯେ ବି ପଚରାବା। ଏ ଦେଖୁନ୍, ଏଇଟା କେତେ ଥିଲା ଆଜ୍ଞା? 7200 ଟଙ୍କା ଥିଲା। ହଁ, 7500 ବି ଛଡ଼ା ହେଇଥିଲା, ମୋର୍ ସୋର ଅଛେ। 7500 ବି ଛଡ଼ା ହେଇଥିଲା, ଟାଇମ୍ ଥିଲା ଯେ। ହଁ। 6800 ଟଙ୍କା। ଇହାନି ପୁରା। ଇହାଦିନି। ପୁରା ଫ୍ଲାଟ ଡିସକାଉଣ୍ଟ ଦେଖୁନ୍, 6800 ଟଙ୍କା ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ଯଦି ମିଲବା ବେଲେ, ଆଉ କେନ୍ କେ ଯିବେ ଦେଖୁନ୍, ଗୁଲଶନ। ଏନ୍ତା ଥାକ୍ ବାଟେ ଆସି ଆଜ୍ଞା ଦେଖୁନ୍, ପୁରା ସବୁ ଭଲ୍ ଭଲ୍ ଶାଢ଼ୀ ମାନେ। ଗୁଲଶନ ଆହୁରି ବି ଦେଖୁନ୍, ଥାକ୍ ବାଟେ ଆସି, ଭିତରେ ବି ଅଛି। ଆମର ଗୁଦାମରେ ବି ଅଛି। ଗୁଦାମରେ ବି ଲାଗିଛି, ସେଟା ତ ଆମେ ଦେଖିଥିଲା। ଭରିଛି, ବହୁତଟେ ଭରିଛି। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। କ୍ୱାଲିଟି ବାଲା ଶାଢ଼ୀ। କ୍ୱାଲିଟି ବାଲା ଶାଢ଼ୀ ଦେଖମା। ଲେକିନ୍ ଏ ଦେଖୁନ୍, ଏଟା କେନ୍ ଶାଢ଼ୀ ଆମର? ଏ ଷ୍ଟାମ୍ପ ମରା ଶାଢ଼ୀ। ଷ୍ଟାମ୍ପ ମରା ଶାଢ଼ୀ। ଏ ଶାଢ଼ୀ ଖୁଜୁଥିବେ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। ଏଥି ବ୍ଲାଉଜ ପିସ୍ ନା ଆସେ। ତିନ୍ ପିସ୍ ଆଇଛେ ଦେଖୁନ୍। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ଏ ଦେଖୁନ୍। ଏଟା କେତେ ଥିଲା? 4500। 4500 ଲେଖା ଛାଡୁଥିଲା। 4200 ଟଙ୍କା। 300 ଟଙ୍କା ଏଥି ବି? 300 ଟଙ୍କା ଏଥି ବି। ପ୍ରାୟ ଶାଢ଼ୀ ଦେଖୁନ୍, ସବୁ ଶାଢ଼ୀରେ କମି ଯାଇଛି ଦେଖୁନ୍। 4200 ଟଙ୍କା। ହେଲା, ଏଥି ବ୍ଲାଉଜ ପିସ୍ ନା ଆସେ। ନା ଆସେ ଦେଖୁନ୍। ତାର ଦେଖୁନ୍, ଆଉ ଗୁଟେ ଷ୍ଟାର ବାଲା। ଏ ଦେଖୁନ୍। ପୁରା ବହୁତ ବଢ଼ିଆ ଦିଶୁଛେ ଦାଦା, ଷ୍ଟାର ସପ୍ତା, ଷ୍ଟାର କଲସ ଡିଜାଇନ ରେ ଅଛେ କେଁ? ଷ୍ଟାର କଲସରେ ଅଛେ ଏଇଟା। ପୁରା ବଢ଼ିଆ। ଏଇଟା ତ 8-9,000 ହେଇଥିବା। ବିଲକୁଲ ନୁହେଁ, 8-9,000 କାଣା ଆଜ୍ଞା କହୁଛନ୍? ଏ ଦେଖୁନ୍। ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍, ଯେନ୍ ଷ୍ଟାର ହେଇଛେ ତ କ୍ୱାଲିଟି ଲାଗୁଛେ। 5600 ଟଙ୍କାରେ ଦେମୁ। 6000 ବି ନାଇଁ? 6000 ବି ନାଇଁ। 5600ରେ। 5600, ମାତ୍ର 5600। ଖୁଜି ଖୁଜି ଆସବେ ଦେଖୁନ୍, ଯେନ୍ ଷ୍ଟାର ସପ୍ତା ହେଇଛେ ଦେଖୁନ୍, 5600 ବେଲେ ପୁରା ପୁଷାବା। ଏ ଦେଖୁନ୍, ଡବଲ ବର୍ଡର ର କେନ୍ସି ରେଟ୍ ଆମେ ନା କହୁଁ। ଆପଣ ଫୋନ କରବେ, ଏତାର ରେଟ୍ ଜାନବେ। ଆର୍ ଯେନ୍ ରେଟ୍ଟା କୁହା ହେବା, ମାର୍କେଟ ସାରା ଖୋଇଲେ ବି ନା ମିଲେ। ଖୁଜୁଥିବେ ଆପଣ ବି। ଡବଲ ବର୍ଡର ଆମେ ନା ଦେଖାବାର, ମାନେ ରେଟ୍ ନା କହବାର, ମାନେ ଆପଣ ଫୋନ କରବେ, ଆମେ କହିଦେମୁ। ହେତକି କ୍ୱାଲିଟି ବାଲା। ଏତକି କ୍ୱାଲିଟି ବାଲେ। ଏ ଦେଖୁନ୍। କୋଣାର୍କ ମନ୍ଦିର ଡିଜାଇନ। କୋଣାର୍କ ମନ୍ଦିର ଡିଜାଇନ। ଖାଲି ଗୁଟେ ଦେଖି ଦେଇଛନ୍, ସାମ୍ପଲ। ଦେଖି ଦେଇଛନ୍ ସାମ୍ପଲଟା। ଏ ଦେଖୁନ୍ ଆଁଚଲ। ହେଲା। ଆଁଚଲ ବି ଦେଖୁନ୍, ୟୁନିକ୍ ଡିଜାଇନ ଅଛେ। ଏ ଦେଖୁନ୍। ଆର୍ ବଡି ବି ଦେଖୁନ୍, ପୁରା ଫାଇନ୍ କ୍ୱାଲିଟି ଡବଲ ବର୍ଡର, ନମ୍ବର 1 କ୍ୱାଲିଟି ବାଲା ଡବଲ ବର୍ଡର। ଦେଖୁନ୍। ଦେଖୁନ୍। କେନ୍ତା ଦିଶୁଛି ଯେ। ଏଟା ରେଟ୍ଟା ଜାନବାର ଲାଗି ଫୋନ କରବାର ପଡବା। ଫୋନ କରବାର କେ ପଡବା। ଦେଖୁନ୍। ହେଲା। ଫୋନ କରବେ ନା ତ ମେସେଜ କଲା ବେଲେ ଆମେ ମେସେଜ କରିଦେମୁ। ସାଙ୍ଗେ ସାଙ୍ଗେ ରିପ୍ଲାଏ ଦିଆଯିବା। ରିପ୍ଲାଏ ଦେଇଦେମୁ। ହେଲା, ଏ ଦେଖୁନ୍, ଆଉ ଗୁଟେ। ଏତେ ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆର୍ ଫୁଲ ବଡି ଦେଖୁନ୍। 6000 ଟଙ୍କା। 6000 ଟଙ୍କା। 500 ଟଙ୍କା ଇନୁ ବିଲ୍ କମିଗଲା। ପୁରା। ପୁରା 500 ଟଙ୍କା ଇନୁ ବିଲ୍ କମିଗଲା। ପୁରା ଶସ୍ତାରୁ ଶସ୍ତା ଦାମରେ ଆପଣ ଏଟା ଦେଖୁନ୍, ସବୁଠୁ ବେଷ୍ଟ ସମିଆ ଦେଖୁନ୍, ଶାଢ଼ୀ ଘିନବାର୍ ଲାଗି ଦେଖୁନ୍, 500 ଟଙ୍କା ଏଥି ଉତରି ଯିବେ, ବହୁତ ହି ପୁରା ଶସ୍ତା ଅଛେ। ସିଙ୍ଗଲ ସପ୍ତାରେ ଆମେ ଦେଖାମା ଆଜ୍ଞା। ଏଟା ବ୍ଲାଉଜ ପିସ୍ ୱାର୍କ ବାଲେ ଆମେ ସିଙ୍ଗଲ ସପ୍ତାରେ ଗୁଟେ ଯୁଡ଼େ ଆଜି ଦେଖାମା। ଅଛେ, ଇନୁ ବିଲ୍ ଅଛେ, କେତେ ଘିଚମି କହୁଛେ, ମୁଇଁ ଇନୁ ଗୁଟେ ଅଧେ ଘିଚି ଦଉଛେ। ହେଲା, ସିଙ୍ଗଲ ସପ୍ତାରେ ଦେଖାମା। ସିଙ୍ଗଲ ସପ୍ତା ଦେଖୁନ୍। ଏଟା ତ ଏତାର କଲର ମାନେ ବାହାରି ଯିବା ଭି। ସାବିତ୍ରୀ ବେଲେ ତ ଏଟା ପୁରୁ ନାଇଁ। ରେଟ୍ କେତେ ଥିଲା ଆଜ୍ଞା? କେତେ ଥିଲା? ଫୋନ କଲେ ଆମେ ରେଟ୍ ନା କହୁଥାଇ। 7500 ବତାଉଥିଲୁ ଆମେ। ଏ ଦେଖୁନ୍। ଏଟା ଦେଖୁନ୍, ଆଁଚଲ। ଇହା ରେଟ୍ ପୁରା ଉତରି ଯାଇଛେ କେଁ? ଉତରି ଯାଇଛେ। ଦେଖୁନ୍ ଖାଲି ଶାଢ଼ୀ ଦେଖୁନ୍। କ୍ୱାଲିଟି ଦେଖୁନ୍ ଶାଢ଼ୀର ପୁରା। 6800। ପୁରା। ପୁରା 6800। 7500 ଟଙ୍କା ଶାଢ଼ୀ, 6800ରେ। 6800ରେ ଦିଆଯିବା। ଏତାର କଲର ମାନେ, ଡିଜାଇନ ମାନେ ବାହାରି ଯିବା ଆଜ୍ଞା। ହେଲା, ଏ ଦେଖୁନ୍, ବିଚିତ୍ରାପୁରୀ ଦେଖଉଛେ। ଏ ଦେଖୁନ୍। ବିଚିତ୍ରାପୁରୀ, ବିଚିତ୍ରାପୁରୀ, ଦେଖୁନ୍। ନମ୍ବର 1 କ୍ୱାଲିଟିର ବିଚିତ୍ରାପୁରୀ। ଏତାର ରେଟ୍ ନାଇଁ କମେ କି ନାଇଁ ବଢ଼େ। ସାୟା ନାଇଁ ମରେ, ବାଡ଼ି ନାଇଁ ଛିଡ଼େ। ଏଇଟା ହେନ୍ତା ଶାଢ଼ୀ ଏଇଟା। ଏଇଟା ହେନ୍ତା ଶାଢ଼ୀ ଏ। ଏ ଦେଖୁନ୍, ଏଇଟା ହେଲା ଆଁଚଲ। ହେଲା, 5300 ଟଙ୍କା। ଏଇଟା ସିଜନ ହଉ, ଅଫ୍ ସିଜନ ହଉ, ଯାହାଟା ବି ହଉ, ତାର ସବୁବେଳେ ଡିମାଣ୍ଡ। ସବୁବେଳେ ଡିମାଣ୍ଡ। 5300 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। 5300 ଟଙ୍କାରେ। ତାରପରେ ଦେଖମା। ଏ ଦେଖୁନ୍। ଏଇଟା ବି ଗୁଟେ ଦେଖୁନ୍ ବିଚିତ୍ରା। ଏ ଦେଖୁନ୍, ଏଇଟା ବି ଅଲଗା ବିଚିତ୍ରା। ଲାଇଟ୍ କଲର ଅଛେ, ଏଇଟା ଦେଖୁନ୍ ଆଁଚଲ। ଏତାର ବି ବ୍ଲାଉଜ ପିସ୍ ନା ଆସେ। ଆଉ ବଡି। 5600 ଟଙ୍କା। ଦେଖୁନ୍, 5600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ରାମା ଗ୍ରୀନରେ। ହେଲା, ଏ ଦେଖୁନ୍, ଆଉ ଗୁଟେ କଲର ବି ଅଛେ। ହେଲା, ଏଇଟା ଗୁଟେ ଦେଖାଇଛୁଁ 6000 ବାଲା, 5600 ବାଲା। ହେଲା, ଏ ଦେଖୁନ୍, ଏଇଟା। ଏଇଟା। ଧଡ଼ିରେ ସପ୍ତା ବାଲା ଏଇଟା। ଏ ଦେଖୁନ୍, ଏଇଟା ଯେନ୍ଟା ହ୍ୟାଙ୍ଗିଂ କରା ହେଇଛେ, ସେଇଟା ଏ ଦେଖୁନ୍, ତାର ଆଁଚଲ। ହେଲା, ବହୁତ ଲୋକ କହେସନ୍ ଇ ଶାଢ଼ୀକେ ଫାଡ଼ି କରି ନା ଦେଖାବାର ବୋଲି। ଏଇଟା ଦେଖୁନ୍। ଏ ଦେଖୁନ୍, ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଦେଖୁନ୍, 5600 ଟଙ୍କାରେ। ଦେଖୁନ୍, ଯେନ୍ଟା ତାର ମାନେ 7.5 ବି ଛଡ଼ା ହେଇଥିଲା। ହଁ। ସେଟା 5600। 5600ରେ। 7.5 ନାଇଁ, 6.5। 6.5, 6.5, 6.5। ଏ ଦେଖୁନ୍, ଏଇଟା ତାର ଡବଲ ବର୍ଡର। ଏଟା ଡବଲ ବର୍ଡର ବି ଅଛେ, ଏଟା ଡବଲ ବର୍ଡର ଅଛେ, ଦେଖୁନ୍। ଏଟା ଦେଖୁନ୍ ଆଁଚଲ। ହେଲା, ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଦେଖୁନ୍। 6500 ଏଟା। 6500 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ ଡବଲ ବର୍ଡରର। ହେଲା। ତାପରେ ଏ ଆହୁରି ଭରିଛି ଆଜ୍ଞା ଏନ୍ତା ଶାଢ଼ୀ ମାନେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଏଟା ଏଟା ଗଲା ହପ୍ତା ଦେଖେଇଥିଲୁ ଆମେ। ହ୍ୟାଙ୍ଗିଂ କରା ହେଇଥିଲା। ଏଟାର ବ୍ଲାକ୍ ଟା ଥିଲା ଆଜ୍ଞା। ହେଲା, ଏଟା ମେହେନ୍ଦି କଲର ଆଇଛେ, ଏଟା ଅଲରେଡି ବୁକିଂ ସରି ଯାଇଛେ। ସରି ଯାଇଛେ। ଯାହାକେ ଦରକାର ଗୁଟେ ହପ୍ତା ଏଟା 7 ଦିନ ପରେ ଫେର ଆସବା। ଫେର ଆସିଯିବା। ଏ ଦେଖୁନ୍, ଅଲରେଡି ବୁକିଂ ସରି ଯାଇଛେ। ଫିର ବି ଦେଖିଥାଉନ୍, ଯାହାର ଫିର ବି ଦେଖିଥାଉନ୍। ଯାହାର ଯେନ୍ତା ପସନ୍ଦ ଆପଣମାନେ ନେଇ ବି ପାରବେ। ଏ ଦେଖୁନ୍, ଏଟା ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା ଦେଖୁନ୍। ଏତାର ବ୍ଲାଉଜ ପିସ୍ ଭିଲ୍ ନାଇଁ ଆସେ। ଦେଖୁନ୍, କେନ୍ତା ଦିଶୁଛେ ଇଏ। ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଏତାର ଦାମ ଆସବା 6500 ଟଙ୍କା। 6500 ଟଙ୍କା। 6500। ଏଡ଼କି ବଡ଼ ଶାଢ଼ୀ ମିଲବା, କେନ୍ ବୁକିଂ କରବେ? ଦେଖୁନ୍, ଆପଣମାନେ ଯାହାର ପସନ୍ଦ, ଆପଣ ଏଟା 6800 ଥିଲା ଆଜ୍ଞା। ଯାହାନି 6500। 6.5ରେ ମିଲୁଛେ। ଏ ଦେଖୁନ୍। ଏଟା ଗୁଟେ ଦେଖୁନ୍। ଡବଲ ସପ୍ତା। ଡବଲ ସପ୍ତା। ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଁଚଲ। ହେଲା, ଫୁଲ ବଡି ଦେଖୁନ୍। ହଁ, ଫୁଲ ବଡି ଦେଖୁନ୍। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। କେନ୍ତା ଦିଶୁଛେ ଯେ। 7700। 7700 ଟଙ୍କା ଦେଖୁନ୍, ଆପଣମାନେ ଡବଲ ସପ୍ତା ନେଇ ପାରବେ। ସିଙ୍ଗଲ ସପ୍ତା। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଫିର ଆସବା। ୱାର୍କ ଆସବା। ଏ ଦେଖୁନ୍। ଏ ଦେଖୁନ୍, ଏଟା ତାର ଆଁଚଲ, ଫୁଲ ବଡି ଦେଖୁନ୍। ଫୁଲ ବଡି, ମାନେ ବ୍ଲାଉଜ ପିସ୍ ଟା। ୱାର୍କଟା। ହେଲା। ଏ ଦେଖୁନ୍। ଏଟା ତାର ବଡି ଦେଖୁନ୍। ବଡିଟା ଦେଖୁନ୍। 7700। 7700 ଟଙ୍କାରେ। ଏ ଦେଖୁନ୍, ଏଟା ଗୁଟେ ଉଲା ହେଇଛେ, ନାଇଁ, ଉଲା ନାଇଁ। ଏ ଏଟା ବି ବଡ଼ ଡିଜାଇନଟା। ଦେଖୁନ୍। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। ଦେଖୁନ୍। ହେଲା। ଆଁଚଲରେ ବି ସପ୍ତା। ସପ୍ତାଟା ଆଁଚଲରେ ବି ଅଛେ, ବ୍ଲାଉଜ ପିସ୍‌ରେ ବି ଅଛେ। ୱାର୍କରେ ବି ସପ୍ତାଟା ପାଇବ। ବ୍ଲାଉଜ ପିସ୍‌ରେ ବି ଅଛେ। ଏ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ। ଆପଣ ନେଇ ପାରବେ। ଏ ଦେଖୁନ୍। କେତେ କ୍ୱାଲିଟି ଦିଶୁଛେ ଦେଖୁନ୍, ପୁରା କେତେ କ୍ୱାଲିଟି ଦିଶୁଛେ। ୱାର୍କରେ ବି ସପ୍ତା ପାଇବେ, ଆଁଚଲରେ ବି ସପ୍ତା ପାଇବେ, ହଁ। ବଡିରେ ବି ସବୁ ଆଡ଼େ ସପ୍ତା ପାଇବେ। ପୁରା ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍। ଏତାର ଦାମ କେତେ କହିଲେ କି ଦାଦା? ଏତାର ଦାମ ଆସବା ଆଜ୍ଞା 10,000 ଟଙ୍କା। ପହଲା 10,500 ଟଙ୍କା ଥିଲା। ଛଡ଼ା ହଉଥିଲା ଦେଖୁନ୍। 10,000। ଏ ଦେଖୁନ୍, ଷ୍ଟାର ବାଲା। ଷ୍ଟାର ବାଲା, ଟ୍ରିପଲ ଷ୍ଟାର। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ହେଲା। ଏତାର ପ୍ଲେନ୍ ଆସବା। ବ୍ଲାଉଜ ପିସ୍‌ଟା। ଆଉ ତାର ବଡି ଦେଖୁନ୍। ବଡିଟା ଦେଖୁନ୍। କେନ୍ତା ତିନଟା ଷ୍ଟାର ବାଲା। ତିନଟା ଷ୍ଟାର ବାଲା। Triple star. Triple star ବାଲା। ଛଅ ଧଡ଼ିରେ କଳସ ଡିଜାଇନ। ଏତାର ରେଟ୍ ପଚରାବେ, ଆମେ କହମୁ। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ତାଜମହଲ ଡିଜାଇନ। ତାଜମହଲ ଡିଜାଇନ। ଉଲା ହେଇଛେ। ହଁ। କ୍ୟା କଲର ଆମର? ବ୍ଲୁ। ବ୍ଲୁ କଲର ଉଲା ହେଇଛେ। ରେଟ୍ କେତେ କହିଥିଲୁ ଆମେ? 9000। 9000 ଟଙ୍କା ଏଟା ବି। ଏଟା ବି ବ୍ଲାଉଜ ପିସ୍ ୱାର୍କ ବାଲା ବି? ୱାର୍କ ବାଲା ବି 9000। ପୁରା ନଉନ୍, ଗ୍ରାହକ ଖୁଶ ହଉନ୍। ଏ ଦେଖୁନ୍। ସିଙ୍ଗଲ ସପ୍ତା। ଏ ଦେଖୁନ୍। 6800। 6800 ଟଙ୍କାରେ ଦେଖୁନ୍ ସିଙ୍ଗଲ ସପ୍ତା। ଏଇଟା ସେ ଷ୍ଟାର ଶାଢ଼ୀ ଆଜ୍ଞା, ଦେଖୁନ୍। ଫଟୋରେ ଯେନ୍ ବାହାରବା। ଫଟୋ ବି ବାହାରବା, ଯଦି ଥିବା ହେଲେ ଫଟୋ ବି ଦେଇଦେମା। ଏ ଦେଖୁନ୍। ହେଲା। ତାର ଦେଖୁନ୍। ଆଁଚଲ ବି ଷ୍ଟାର ସପ୍ତା। ଆଁଚଲ ବି ଷ୍ଟାର ସପ୍ତା। ବ୍ଲାଉଜ ପିସ୍‌ରେ ବି ଷ୍ଟାର ୱାର୍କରେ ବି ଷ୍ଟାର ସପ୍ତା। ଏଇଟା ହିଁ ସେ ଭାଇରାଲ ଡିଜାଇନ, ଖାଲି ରେମୁଣା ଗାଁନୁ ଏଇଟା ଦେଖବାର୍ ଲାଗି ପାଇବେ, କାଇଁ ଖୋଜବେ ବେଲେ ବି ନା ପାନ୍। ହେଲା। ରେଟ୍ ବି ପୁରା ସବୁନୁ ଶସ୍ତା ନାଇଁ? ପୁରା କହିଲି ପରେ ଆପଣ ଫୋନ କରିକରି ପଚରାବେ, ରେଟ୍ ଟା କହେମି, ଖାଲି ଶୁନବେ। ପୁରା ହୋଲସେଲ ରେଟ୍। ଏ ଦେଖୁନ୍ ଗୁଟେ। ଦେଖୁନ୍। ଡବଲ ସପ୍ତାରେ ଅଛି, ଏଇଟା ଦେଖୁନ୍, ଏଇଟା ଆଁଚଲ। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ବାଲା। ଏ ଦେଖୁନ୍। ଆର୍ ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ନେଇ ପାରବେ ଏତ୍କି ବଡ଼ ବଡ଼ ଭାଇରାଲ ଡିଜାଇନ ମାନେ। ଏତାର ବି ରେଟ୍ ଫୋନ କରବେ, କହିଦେମି ମୁଇଁ ଆପଣଙ୍କୁ। ବାକି ହୋଲସେଲ ରେଟ୍। ହୋଲସେଲ ରେଟ୍, ଏ ଦେଖୁନ୍। ସିଙ୍ଗଲ ସପ୍ତା ମାନେ 6800, 6800, 6800, 6800। ନାଇଁ, ଏଇଟା ସିଙ୍ଗଲ ଷ୍ଟାର ବାଲା। Single star. ଏଟା ବି ରେଟ୍, ଏ ଦେଖ, ଉଲା ହେଇଛେ। ଯେନ୍ଟା ହେଲା। ଏ ଦେଖୁନ୍ ଗୁଟେ। ଏଇଟା ବି ବଡ଼ ଭାଇରାଲ ଡିଜାଇନ। ଦେଖୁନ୍। ଏ ଦେଖୁନ୍। ଆଁଚଲ ବି ସପ୍ତା ପାଇବେ। ହଁ। ଏତାର ୱାର୍କ ନାଇଁ ନ ଆଜ୍ଞା। ୱାର୍କ ନାଇଁ ନ। ୱାର୍କ ନାଇଁ। ବାକି ସପ୍ତାଟା ଯାଇଛେ। ସପ୍ତାଟା ଯାଇଛେ। ଦେଖୁନ୍, ଏ ଦେଖୁନ୍। 8000 ଟଙ୍କା। ମାତ୍ର? ମାତ୍ର 8000 ଟଙ୍କା। ଦେଖୁନ୍, କେତେ ବଡ଼ ଡିଜାଇନ ଦେଖୁନ୍, କେତେ ଶସ୍ତାରେ ମିଲୁଛେ। ଆର୍ ଦାଦା, 2-3 ହପ୍ତା ହେଲାନ ପାଟ ଶାଢ଼ୀ ଭିଡିଓ ନାଇଁ ଛାଡ଼ବେ, ବହୁତ ଲୋକ ପଚରୁଥିଲେ। ହଁ, ବହୁତ ଲୋକ ଫୋନ କରୁଥିଲେ ଆଜ୍ଞା, ପାଟର ଭିଡିଓ କାଁ ହେଲେ ନା ଆସବାର, ପାଟର ଭିଡିଓ କାଁ ହେଲେ ନା ଆସବାର। ହଁ। ପାଟର ଭିଡିଓ ଶୁକ୍ରବାର ଦିନ ଦେଖିଦେବେ। ଆସନ୍ତା କାଲି ଦେଖିବେ। ଆସନ୍ତା କାଲି ଦେଖିଦେବେ। 2 ହପ୍ତା ଟିକେ ତାଙ୍କର ସେ ଭିଡ଼ ଭାଡ଼ ଲାଗି ଟିକେ ଭିଡ଼ ଭାଡ଼ ଲାଗି ଆମେ ମାଲ ନେଇ ବି ଯାଇ ନା ପାରୁଥାଏ। ଅସୁବିଧା ହଉଥିଲା ବୋଲେ। ଅସୁବିଧା ହଉଥିଲା। ସେଥିଲାଗି ଭିଡିଓ ନା ହଉଥିଲା, ଏଥର ପ୍ରତ୍ୟେକ ଶୁକ୍ରବାର ଯେନ୍ତା ଆସବା। ଦେଖୁନ୍, ଏ ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍, ବ୍ଲାଉଜ ପିସ୍, ହେଲା। ଏ ଦେଖୁନ୍। ଏଟା ତାର ପୁରା ଫୁଲ ବଡିଟା ଦେଖୁନ୍। 7700। 7700 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏ ଦେଖୁନ୍। ଏ ତାର ଅଲଗା କଲର ଉଲା ହେଇଛେ। ହେଲା। ଦେଖୁନ୍, ଦେଖିଦେମା। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ତାର ରେଟ୍ ମାନେ ପଚରାବେ ଆଜ୍ଞା, କହମୁ ଆମେ। ଏ ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ହେଲା। ଏ ଦେଖୁନ୍। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଆମେ ତ ଭିଡିଓରେ ଯାହା ଦେଖାଲେ ବି କେବେ ସରେ ହିଁ ନା। ଆପଣ ମାନେ ତାଙ୍କ ଦୁକାନ କେବେ ବେଲେ ଆଉ ବି କଲେକ୍ସନ, ଆଉ ବି ଅଫର ଦାମରେ ନେଇ ପାରବେ। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା। ଏଇଟା ଦେଖୁନ୍, ପୁରା ନୂଆ ଡିଜାଇନ ଆଇଛେ। ପୁରା ନୂଆ ଡିଜାଇନ। କ୍ୱାଲିଟି ଦିଶୁଛେ। ଏଇଟା ଦେଖୁନ୍। ଏଇଟା ଗୁଟେ ଉଲା ହେଇଛେ। ଉଲା ହେଇଛେ, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଘରକେ ବି ଆସବେ ବେଲେ ବହୁତ ସାରା ଏଇଟା ଗୁଟେ ଉଲା ହେଇଛେ, ଏ ଦେଖୁନ୍। ଦେଖି ପାରବେ, ଏଇଟା ଦେଖୁନ୍ ଆଁଚଲ। ହେଲା, ଏ ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ। ସେଇଟା ଅଲଗା କଲର, ଏଇଟା ଅଲଗା କଲର। 8500। ଦେଖୁନ୍, 8500 ଟଙ୍କାକେ ଆପଣମାନେ ନେଇ ପାରବେ ଏତକି ବଢ଼ିଆ ଶାଢ଼ୀ, ବହୁତ ହି ଶସ୍ତା ଶସ୍ତା ଦାମ ମିଲୁଛେ। କଲେକ୍ସନ କେତନି କେତେ ଅଛେ? କଲେକ୍ସନ କେତନି କେତେ ଅଛେ ଆଜ୍ଞା, ଦେଖାମୁ ବେଲେ ଆମକୁ ସକାଲ ପାଇଯିବା। ସବୁ ତ ଆମେ ଗୁଦାମ ଘରକେ ନୁହେଁ ଯାଉଁ ତେଲ୍। ସେଥିରେ ଗୁଦାମ ଘରକେ ଆମେ କାଲିକା ଯିମା, ପାଟ ଯେନ୍ଟା ଦେଖାମା। ପାଟ ଦେଖାବା, ବାକି ବି ଶାଢ଼ୀ ଦେଖାବା। ବାକି ବି ଶାଢ଼ୀ ଆମର ପେଚୱାଚ ଅଛେ, କାଞ୍ଜିବରମ ଅଛେ, ବନାରସୀ ଅଛେ, ସବୁ ସେଥିରେ ଦେଖବା। ସବୁଥିରେ ଆମେ କାଲିକା ଭିଡିଓ ଆସନ୍ତା କାଲି ଭିଡିଓ 10 ବଜେ ଦେଖବେ। ହଁ। ସକାଳ 10 ବଜେ ଆସବା। ଆଉ ଆଜିର କଲେକ୍ସନ ଆଉ ବି ଅଛେ, ଲେକିନ ସବୁ ତ ଦେଖେ ନା ହୁଏ, ଆପଣମାନେ ଭିଜିଟ କରୁନ୍। ଦେଖୁନ୍, ଏ ଦେଖୁନ୍, ଇ ଭିତରଟା ଆମେ ଦେଖେ ନାଇଁ, ଗୁଦାମ ଘରଟା ନା ଦେଖେଇ, ଇ ଥାକଟା ନା ଦେଖେଇ, ଇନୁ ସେ ଗୁଟେ ଥାକ ଅଛେ ନା ଦେଖେଇ, ବହୁତଟେ ନା ଦେଖେଇ। ଭିଡିଓ ଜହ ଲମ୍ବା ହେଲେ କଷ୍ଟମର ବୋର ହେଇଯାସନ୍ ନା, ଦେଖନ୍ ନାଇଁ, ସେଥିଲାଗି ବୋଲେ ଆମେ ଦେଖୁନ୍ ଲିମିଟେଡ ଟାଇମ ଦେଖା ହେଇଛେ, ସେଥିଲାଗି କହୁଛେ ଯଦି ବି ଆଉ ଅଫର ଦାମରେ ନେବାର ଅଛେ, ବେଷ୍ଟ ଦାମରେ ନେବାର ଅଛେ ବୋଲେ ତାଙ୍କର ଦୁକାନକେ ଆସୁନ୍, ବହୁତ ହି ବଢ଼ିଆ ଶସ୍ତା ଦାମରେ ନେଇ ପାରବେ, ଆଉ ବି ଗୁଟେ ଜାଗାରେ 50ଟା ଶାଢ଼ୀ ଦେଖି ଦେଖି ନେଇ ପାରବେ। ତ ଏଟା ହେଲା ଯେନ୍ ଦୁକାନକେ ଆସବା, ଯେନ୍ ମାନେ ବି ଆଉଛନ୍, ତାଙ୍କର ନମ୍ବରକେ କଲ୍ କରିକି ଆସବେ କି ନିଜେ ରିସିଭ କରି ଯିବେ। ଆପଣ ଅଲଗା ନିକେ ନାଇଁ ଯାଉନ୍, ଅଲଗା ଠକରେ ଶିକାର ଥି ନାଇଁ ପଡୁନ୍। ନାଇଁ ପଡୁନ୍, ସେଟା କହେବାର ମୋଟିଭଟା ଏଟା ଦେଖୁନ୍। ଆଜ୍ଞା। ଯଦି ବି ଆଉଛନ୍, ତାଙ୍କର ନମ୍ବରକେ କଲ୍ କରିକି ଆସବେ। ଆଉ ଯଦି ଆପଣଙ୍କର ଯୁଯୁଡ଼େ ନମ୍ବର ଦିଆ ହଉଛେ ଆଜ୍ଞା, ଦେଖୁନ୍। ଆଉ ଯଦି ବି ଆପଣ ଯଦି ଆସି ବି ନା ଆପଣ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଅନଲାଇନ ମଗାବାର ପ୍ରୋସେସ ବି ଭିଡିଓ ଆରମ୍ଭ ବତେଇ ଦେଇଛୁ, ସେଟା ପ୍ରୋସେସ ମଗେଇକରି ଆପଣମାନେ ମଗେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଜି ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା ଫ୍ରେଣ୍ଡ, ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୟ।